ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ହେ ମତେ ବେନୁପାନି ଡାକୁଛନ୍ କାଏଁ, ମତେ ନୀଲମଣି ଡାକୁଛନ୍ କାଏଁ, ଏ ଦୂତୀ ଦୂତୀ ବଲି ମତେ ବିନୋଦିନୀ, ହେ ଗୋ ଦୂତୀ ଦୂତୀ ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ହେ ନାଇଁ ପାରୁଛେଁ ଗୋ ଜାନି। କେନା ଗୋ ମାମୁଁ ଗା? କାଲି ଭାଙ୍ଗି ଗା। ହେ ମତେ କଲାକାନୁ ଡାକୁଛନ୍ କାଏଁ, ହେ ମତେ ନୀଲମଣି ଡାକୁଛନ୍ କାଏଁ, ହେ ମତେ ବେନୁପାନି ଡାକୁଛନ୍ କାଏଁ, ହେ ଦୂତୀ ଦୂତୀ ବଲି ମତେ ବିନୋଦିନୀ, ହେ ଗୋ ଦୂତୀ ଦୂତୀ ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହେ ଯିମି ଯିମି ବଲି ମୋର୍ ମନଟା କହୁଛେ ଯେ ରାତ୍ ବିକାଲକେ ମୋର୍ ଡର। ଏ ଗୋ ମାମୁଁ, ରାତ୍ ବିକାଲକେ ମୋର୍ ଡର। ନାଇଁ ଗଲେ ସତେ ଦୁଃଖ ମନା ହେବେ, କଲାକାନୁ ରଙ୍ଗାଧର। ହେ ଗୋ ମାମୁଁ, କଲାକାନୁ ରଙ୍ଗାଧର। ଯିମି ଯିମି ବଲି ମୋର୍ ମନଟା କହୁଛେ ଯେ ରାତ୍ ବିକାଲକେ ମୋର୍ ଡର। ହେ ଗୋ ମାମୁଁ, ରାତ୍ ବିକାଲକେ ମୋର୍ ଡର। ନାଇଁ ଗଲେ ସତେ ଦୁଃଖ ମନା ହେବେ, କଲାକାନୁ ରଙ୍ଗାଧର। ହେ ଗୋ ମାମୁଁ, କଲାକାନୁ ରଙ୍ଗାଧର। ଏ କଥା ସୁନା ମିଠା ଜାନି ଜାନି, ହେ ଗୋ କଥା ସୁନା ମିଠା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଯଦି କଲାକାନୁ ନାଇଁ ହେଇକରି ଅନ୍ୟ କିଏ କିଏ ହେଇଥିଲେ କେନ୍ତା କରମି ବୋଲୁଛେଁ। ଆର୍ କଲାକାନୁ ହେଇଥିଲେ ତ ଗୋ ମାମୁଁ, ହେ କୃଷ୍ଣ ନାମ ମାମୁଁ ଟୁଣା ଧରିଥିଲେ ମୋର୍ କାହାକେ ନାଇଁ ନ ଡର, ହେ ଗୋ ମାମୁଁ, କାହାକେ ନାଇଁ ନ ଡର। ତାକର୍ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର୍, ହେ ଗୋ ମାମୁଁ, ହେଇଛେ ଜନମ ମୋର୍। କୃଷ୍ଣ ନାମ ମାମୁଁ ଟୁଣା ଧରିଥିଲେ ମୋର୍ କାହାକେ ନାଇଁ ନ ଡର, ହେ ଗୋ ମାମୁଁ, କାହାକେ ନାଇଁ ନ ଡର। ତାକର୍ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର୍, ହେ ଗୋ ମାମୁଁ, ହେଇଛେ ଜନମ ମୋର୍। ଏ କଥା ସୁନା ହେ ମିଠା ଜାନି ଜାନି, ହେ ଗୋ କଥା ସୁନା ହେ ମିଠା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ଦୂତିକା ବିହୟା ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। ଏ ମା ଗୋ! ତୁଇ ବି ନାଗେ ଡରାଟା ଗୋ। ଏରା ପିଲାଟେ ବଲବୁ ଆର୍ ସାଙ୍ଗ କରିକିରି କେନ୍ କେନ୍ ନେବୁ ଦେଖ, ସେ ବି ଡରି ମରୁଛେ। ଦେଖିଆ, କାଣା ଦେଖାବୁ ବସି ଦେଖିଆ। ମା ଗୋ, ଦେଖିଆ ଗୋ, ଜଲଦି ଆ, ପଲେଇ ପୁଲା ଯିବା ବି। ଆ ଦେଖ, ଇଆଡ଼େ ଦେଖ, କେନ୍ ଆଡ଼େ ଦେଖୁଛୁ ସୁଗୋ ତୋର ମୁହଁଟା। ହେ ଦେଖ, ତୋର ବୁଆର ଥୁତନା ଆଡ଼େ ଦେଖ। ଦେଖଲୁ? ଏ, ବୁଆ, ଦେଖଲି। ଇଟା ସେ ବାବୁ? ଇଟା ସେ ବାବୁ ହେଲେ ମୁଇଁ ହଉଛେଁ ବାବୁ। ତୁଇ କାଣା ଡାବସୁ? କୁକୁରା ଡାବୁଛେଁ। ଛି, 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 ଛି। ଏନ୍ତା ତିହାର ବାହାର ଦିନେ ତୁଇ କୁକୁରା ଡାବୁଛୁ? ତିହାର ବାହାର କିଛି ନି ଜାନେ ରେ ମା ମୁଇଁ। ଦେଖୁଛୁ ଗୋ ନନା? ମତେ ଖାଲି ଟିକେ ବଡ଼ା ବଡ଼ା ଆଇଁଷା ପେଟିଆ ଗୋ, କେନ୍ତା କରି ଯେ ଆଜି ପୁରା ତିନ୍ ଖଲି ଦେଇଛେ ତୋତେ ଗୋ ଇଠାନେ। ଇ ପାଞ୍ଚ ଲୁକେ ବି ଭାତ ଖାଇଲେ ନାଇଁ ହେତା। ଭାତ କାଇଁ ଖାଏ? ଭାତ କି ଭାତ ଖାଇବୁ ବଇନି? ଯେତେବେଳେ ହେନ୍ତା ନି ମାମୁ। ହଁ। ହରଷାନନ୍ଦ କୁମର ତ ବେଲା ବନେ କଲା। ହଁ। ଆର୍ କେନ୍ତା ସେ ଦାନ୍ତ ମୁର୍ଚା ବି ଦେଇଛେ ଆରେ ଡୁକ୍ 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 ଦେଖୁଛେ। ପିଲା କାହିଁ ନି ନିଘା କରେ ରେ ମା, ମାଝି ମାନକୁ ଯଦି ନିଘା କରବା। ହଁ, କାଣା ଦେଖସି? ଏ ତମର କୁଞ୍ଚକେ ଦେଖସି। ଇ କୁଞ୍ଚରେ କାଣା ଅଛି ଯେ କୁଞ୍ଚକେ ଦେଖୁଛେ? ତୋର ବୁଆର ଥୁତନା ପିନ୍, ଆଜିକାଲି ମୁନୁଷ ମାନେ ଯେନ୍ ଶାଢ଼ୀ ଘିନି ଦେଉଛନ୍ ଗୋ ବୁଆ, ହଁ। ବିନା ସେଫ୍ଟି ପିନ୍‌ରେ ପିନ୍ଧି ହଉଛେ, ନ ତ ଲଗନ ଖସରି ଯାଉଛେ। ତମେ କାଁ ହେଲା ଯେ ଖସରି ହଉଛ? ଖସରି ତ ଯାଉଛେ, ମୁଇଁ କାଁ ଆହେ, ଅଖା ବସ୍ତା ଦୁଇ ତିନିଟା ନେଇ ଘିନି କରି ପିନ୍ଧି ଦେ ତ। ଦେଖୁଛ ଗୋ, ଦେଖୁଛ, ଆଉ ତୋର ଭେନେଇ କେତେ? ହଇ କି ବାପ ଧନ କଳା କହ୍ନାଇ। ହଇ କି ଯଦି ସୟନୀ। ନା ଗୋ, ତୁମେ ମତେ ଡାକି ଦେଲ। ହଁ, ହଁ, ମୁଇଁ ଡାକି ଦଉଥିଲି ଗୋ। ଏତେ ରାତିରେ? ଏତେ ରାତିରେ ବୋଲେ ଯେତେବେଲେ କି ମୋର କାମ ପଡବା, ହେତେବେଲେ କି କେନ ଡାକି ଦେମି। ଏ ମା, ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ ତିନ। ଆଚ୍ଛା, ମନ ଭିତରୁ ଖୁଲି ଖୁଲା କରି କହେମୁ ତ? ଆତ୍ମା ଭିତରୁ ବୋଲୁଛେ। ହଉ, ହଉ, ଠିକ ଅଛେ। ମାମୁ ଗୋ, ଏ, ଆଗ କାଥି ଲାଗି ନା ମତେ ଡାକି ଦେଲନ? ଦେଖ ତ, ମୁହଁ କାନ ଉଲମେଇ ଦେଇଛେ, ଗୁଆଟୁଆ ଏଡ଼େ ମୁହଁ କରି ଦେଇଛେ ବିଚରା। ମନ ଜାନୁଛେ ମନର କଥା। ଭିତରେ, ଭିତରେ ନି କାଁ? ମାମୁ ଗୋ, ଆଗ କାଥି ଲାଗି ନା ମତେ ଡାକି ଦେଲନ? ଟିକେ ମିତାନ ହସି ଦେ। ଏବା। ହସି ଦେ ଟିକେ, ମୋର ମନଟା ପରଛା ଲାଗବା, ତଥାପି ବି ନି। ଯାହା ହସାଲେ ବି ନାଇଁ ବୋଲଛେ। ହେନ୍ତା କାଁ? ହସେ ହସେ ଗଡ଼ଗଡ଼େଇ ଦଉଛେ ବି ନାଇଁ ବୋଲଛେ। ମା ଗୋ, ଆଗ କାଥି ଲାଗି ନା ମତେ ଡାକି ଦେଲନ? ଆର୍ କାଥି ଲାଗି ନା ମତେ ଡାକି ଦେଲନ? ମୋହନ, ଆହା ମୋର ଧନ କହନ। କହିଦେ ଗୋ, କହିଦେ ଗୋ। ଆଗ କାଁ ହେଲା ଯେ ଡାକୁଛ, ଦୂତୀ ଦୂତୀ ବୋଲୁଛ, ଦୁଇ ଠାଲା ଲେଇଛେ, ରସ ରସ କାନ୍ଦୁଛ। ଆଗ ଚେତା ଚେତନ ତୋର ବୁଡ଼ି ଗଲାନ। ଆର୍ ଚେତା ଚେତନ ତୋର ବୁଡ଼ି ଗଲାନ, ମୋହନ, ଆହା ମୋର ଧନ ଗନ। କହିଦେ ଗୋ, କହିଦେ ଗୋ। ମାମୁ ଗୋ, ଆଗ କିସ ବିପତ୍ତି ପଡ଼ିଲା ବା, ଡାକ ଦେଲ ନନ୍ଦର ଗେହ୍ଲା ଗୋ, ଡାକ ଦେଲ ସୁନା ପିଲା। ହେ କିସ ବିପତ୍ତି ପଡ଼ିଲା ବା, ଡାକ ଦେଲ ନନ୍ଦର ଗେହ୍ଲା ଗୋ, ଡାକ ଦେଲ ସୁନା ପିଲା। ଥିଲେ ଗୋ। କେନା ଗା ବାବୁ ଗା। ତୁଇ କାରେ କଲିଆ ଢୁସା? ମତେ ବାବୁ ବୋଲି ଯାଇଛେ। ମୁଇଁ ତତେ ବାବୁ ବଲ ଦେଇଥିନି ନା? ମତେ ପିଲା ବୋଲୁ। ଓ, ଇ ପିଲା ଅଲଗା ଆର୍ ବାବୁ ଅଲଗା। ହଁ, ହଁ। କେନ୍ତା? ପିଲାମାନଙ୍କର ମେଛା ଥିସି। ଆର୍ ବାବୁ ମାନଙ୍କର? ମେଛା ନାଇଁ ଥିସି। ମୁଇଁ ମେଛାକେ କାଁ ଦେଖୁଛେଁ ଗୋ ବୁଆ? ହଁ। ମୁଇଁ ତ ସାଇଜକେ ଦେଖୁଛେଁ। ସାଇଜ? ହଏ। ପିଲା ଟିକେ ବଡ଼ ପିଦରିଆଟା ରେ ମା। ବଢ଼ି ଯାଇଛେ, ବଢ଼ୁନ୍ ବଢ଼ୁନ୍ ନି କେଁ? ହଏ। ହେନ୍ତା ନାଇଁ ମାମୁ ଗୋ, ଇ ପିଲାର କଥାବାର୍ତ୍ତା ମତେ କେନ୍ତା ଯେ ସବୁ ସବୁ ସଦ୍ ଲାଗ୍ସି। ଲାଗବା ନି କେନ୍ତା କରି, ଖାଇ ଜାନିଛୁ। ଖାଇ ଜାନିଛେ ନି କେଁ? ଦେଶୀ ଗୋ ବିଚରା, ଦେଶୀ ନାଇଁ ନାଇଁ ବୋଲେ। ଆର୍ ସେଥି ଲାଗି ଆଜି ମୋର୍ ମନେ କାଣା ଭାବୁଛେ ପିଲାକେ ଦେଖିଲା ବେଲୁ ଜାନିଛୁ? କାଣା ଭାବିଛ? ମାମୁ ଗୋ, ଆଗୋ ହଜିଥିଲେ ଖୋଜି ଦେମି ମୁଇଁ, ଭାଙ୍ଗିଥିଲେ ଜୁଡ଼ି ଦେମି ଗୋ, ଭାଙ୍ଗିଥିଲେ ଜୁଡ଼ି ଦେମି। ଇ ହଜିଥିଲେ ଖୋଜି ଦେମି ମୁଇଁ, ଭାଙ୍ଗିଥିଲେ ଜୁଡ଼ି ଦେମି ଗୋ, ଭାଙ୍ଗିଥିଲେ ଜୁଡ଼ି ଦେମି। ଆର୍ ପ୍ରଫୁଲ୍ଲ ବଲୁଛେ କହିଦିଅନ, ହେ ପ୍ରଫୁଲ୍ଲ ବଲୁଛେ କହିଦିଅନ, ମୋହନ ଆମର୍ ଧନ ଗନ। କହିଦେ ଗୋ, କହିଦେ ଗୋ। ଆଗୋ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗ ରଙ୍ଗ ବତର ଚାହିଁକି ଯେ ଗୋପାଲୁଣି ତୁଲେ ମୁଇଁ। କରି ନାଇଁ ରାସ ଗଜରାୟ ବେଶ ଦୂତିକା ଗୋ ସଜନୀ। ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସଜନୀ। ହଏ କି କଳାକାନୁ ବାପ ଧନ। ଆଜି ଗୁଟେ ତମକୁ ମୁଇଁ ମନର କଥାଟେ କହେବା ଲାଗି ଡାକିଛେ। ଏ ମା, ତମର ମନର କଥା ମତେ କହେବ? ହଏ ଗୋ ଧନ। କାଣା ଭାବିଛ କି କାଁ? ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେ। ଏ ମା ଗୋ। ହେ ବିପଦରୁ ମୁଇଁ କାଁ ଉଦ୍ଧାର କରି ପାରମି? ତମେ ନାଇଁ କଲେ ଆର୍ କେହେ ନାଇଁ କରି ପାର। ମା, ମତେ ନଇଁ ତାର ଆଖିରେ ଦିଶୁଛେ କାଁ ଗୋ? ମୁଇଁ ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ଗୋ। ଏ ମା, ହେ ମଝା ନଦୀନୁ ମୁଇଁ ଆନି ପାରମି କାଁ ଗୋ ମା? ଆରେ ତୁମେ ନି ଉଦ୍ଧାର କଲେ, ହେ ମଝା ନଦୀରୁ ଆର୍ କେହେ ଉଦ୍ଧାର କରି ନି ପାରନ୍। କେହେ ନାଇଁ କରି ପାରବାର୍। ଉଦ୍ଧାର ବଏଲେ ଏନ୍ତା କରି କାନି ଟିକେ ଲମେଇ ଦେମି, କାନି ଧରିକରି ଆଇ ପାରବ? ସିଓର। ଯଦି ବି ତମର କାନି ନାଇଁ ଅମରିବା। ହଁ। ଇ ସୂତା ଟିକେ ଲମେଇ ଦେବ। ଇ ସୂତା ଲମେଇ ଦେଲେ ବି ଆଇବା। ସୂତାରେ ପଲେଇ ଆମୁ। ଆର୍ ଛିଡ଼ି ଛୁଡ଼ା ଗଲେ ବେଜେ ଉପଲୁଥିବା ଯେ। ନାଇଁ, ନାଇଁ, ଛିଡ଼ା ଛୁଡ଼ି। ଦୂତୀ ଗୋ। ଗୋ, ଏ। କାଣା ହେଇଛେ ଜାଣିଛ? କାଣା ଗୋ ବା? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। କାଁ ବଏଲ, କାଁ ବଏଲ? ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା ଗୋ, ତୁଇ କଥା କହୁଛୁ କାଁ ଗୋ ବୁଆ? ଇ କଲି ଛୁଆ, ଗାଲ ଚିପଲେ ଗୁରସ୍ ବାହାରବା ଗୋ ନନା। ଇ କାଁ କାଁ ସପନ ଦେଖୁଛେ ଦେଖ ତ। ଆରେ ଛୁଆ ପୁତା ବୁଢ଼ା କିଛି ନିନ। ସପନଟା ସପନ ନି କିନି। ମୁଇଁ ସପନ ଶିଖଉଛେ ଏବେ। ଏ ହାଇ, ସପନ ମାନେ ବି ଶିଖା ଶୁଖି ହେତ। କାଲ ମୁହାନି ହେତୁ। ଦେଖୁଛୁ ଗୋ ବା। କହେବାର ଥିଲେ ବି ମତେ ହସେଇ ଦଉଛ ତୁମେ। ଏ, ତୋର କେନ ଦୁଃଖ ପଡ଼ିଛେ ଗୋ? କି ମଜା କରୁଛେ, ହେଟା ଅଭିନୟ କରୁଛେ। ହେଟା ମୋର୍ ଉପର ମନକେ ଗୋ, ଭିତରେ କୁହୁଲି ଯାଉଛେ, ଯେ କୁହୁଲିଲା ମେତା। ପହେଲା ତୁଇ ଭିତରେ ଭିତରେ କୁହୁଲୁଛୁ, ଉପରେ ଉପରେ ପାଞ୍ଚ ଲୁକେ ଦେଖିକିରି ତୁଇ। ପାଞ୍ଚ ଲୁକେ ଦେଖିକିରି କାଁ କବୁ, କାଁ ହେଲା ରେ ଇ ପିଲା, ଠେଙ୍ଗଠେଙ୍ଗୁଆ ପିଲା ଏନ୍ତା ହଉଛେ ବୋଲବେ ବୋଲୁଛେ, ଆରେ ସୁଜାତେ ବି ହସି ଦଉଛେ। ନାଇଁ, ନାଇଁ, ତ ଇ ପାଞ୍ଚ ଲୁକିଆ ଲୁକ୍ ବି ଗୋ। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା, ଲାଲଟାକେ ଦେଖଲୁ କି କଲାଟା ଦେଖଲୁ? ସପନ ତ ଲାଲ ଦିଶତା ପିଲା। ଓଏ, ତୋର ପୁରା ଥୁତରା ଦିଶଥିଲା। ଇ କାରମୁହା ଯେନ୍ତା, ଆର୍ ଇ ଭେବାର କହେନ୍ତା। ଇ ସପନ ମାନେ କେନ୍ତା ଲାଲଟା, ଶାଗୁଆଟା, କଲିଆଟା ଥିସି। ହେନ୍ତା ତ ଦିଶଲା ମୋର୍ ଆଗକେ। ଯଦି ଆଁଖ ମୁଜି ଦେ ବୋଲେ କଲିଆ। ଓହୋ, ହେଟା ଅନ୍ଧାର ରାତି ହେଇଥିବା ବୋଲ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା। ରାନୀ ରେ, ଆଜି ଭେଟିଛେ ସପନ। ଆର୍ ସପନର ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରାଇ ନେଲା ମୋର୍ ମନ। ଆର୍ ସପନର ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରାଇ ନେଲା ମୋର୍ ମନ। କେନ୍ ଶାଗ ଖାଇ, କେନ୍ ମୂଲା ଖାଇ, କେନ୍ ଚାଉଲ ବରା ଖାଇ, ଗୋପାଳପୁର ଆଡ଼କେ କାଣ୍ଡ କରିଛେ ରେ, ବହୁ ଟୁରିର ଝି ମାନେ ବଲମି। ତାର୍ ନାଁଟା କହିପାରବୁ? ହେଟା ଜାନିଥିଲେ ମୁଇଁ ଆର୍ ତମକୁ ଡାକିଥିତି କେଁ? ଦେଖ ତ, ତାର୍ ନାଁଟା କହିବୁ ବେଲେ ବହୁ ଟୁରିର ଘରକେ ଯିମି, ଟର ଟର ଆସି। ମାଛ ପଟେ ଦେବ ସକାଲୁ। କେତେ ମାଛ ଛାଡ଼ିଛନ୍ ବନ୍ଧ ଜାନିଛୁ ତୁଇ? ହେନ୍ତା କାଏଁ? ହଁ। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଆଗୋ ସପନ ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରାଇ ନେଲା ମୋର୍ ମନ। ସପନ ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରାଇ ନେଲା ମୋର୍ ମନ। ଆର୍ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ହେ କି ସଜନୀ? ଆଗୋ ସପନ ସୁନ୍ଦରୀ ମୋର ସପନେ ଆଇଲା, ଦୂତୀ ଗୋ ବସଲା ମୋର ମଝାର କୂଲେ। ବବଲ ଦଉଛେ ଆର୍ ବସଲେ କୁଟି ଦଉଛେ ଧରି କରି। ଏ ତମକୁ ବବେନି କେଁ? ନି, ନି, କାଁ ବଏଲ? ସେ ମୋର ସପନ ସୁନ୍ଦରୀ ମୋର ସପନେ ଆସଲେ ଆର୍ ମୋର କୂଲେ ବଏଲେ ବଏନି। କି ତମକୁ ଆସ ଗୋ ଦୂତୀ ବସ ବଏନି? ଆଗୋ ଦୂତୀ ମୋର କୂଲେ କା ବସ ନାଇଁ ବଲି। ତମକୁ ଲାଜ ସରମ ନି ଲାଗବା? ମୁଇଁ ଯେ କାଣା କାଣା କହବା କି କାଣା। ଛୁଆ ଲୋକ ବି ନି ସରମ ପାଇବା। ଦୂତୀ ଗୋ, ଆଗୋ ସପନ ସୁନ୍ଦରୀ ମୋର ସପନେ ଆଇଲା, ଦୂତୀ ଗୋ ବସଲା ମୋର ମଝାର କୂଲେ। ଆରେ, ତୁଇ କେନ୍ତା କଲୁ, ଆର୍ ସେ କେନ୍ତା କଲା, ହେଟା କହ। କୂଲେ ବସି କରି ଲାଡ଼ ଗେଲେ ହେଲା, ଚୁମା ଜୁଡ଼େ ଦେଲା ଗାଲେ। ମୁଇଁ ଯେ କାଁ କଥା କହେଲେ ଦୁଃଖର ସୁଖର ହେଲେ କାଁ ସେ ରେ ବୋଲୁଛେଁ ମୁଇଁ। ମୁଇଁ ବି ହେନ୍ତା ହେଲେ। ହେ, ଚୁମା ପୁରା ଦେଲା, ଚୁମା ତ ଦେଲା, ଦେଲା, ବନେ କଲା ଗୋ ମା, ଇ ମା ବସି ମାମୁଁ। ଯଦି ଟୁଣେଇ ଟୁଣାଟା ହେଇଥିଲେ ଇ ପିଲାର ହେବା କେଁ? ଯେ ଦୂତୀ ଗୋ, ଆଗୋ ସପନ ସୁନ୍ଦରୀ ମୋର ସପନେ ଆଇଲା ଗୋ, ବସଲା ମୋର ମଝାର କୂଲେ। କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଜୁଡ଼େ ଦେଲା ଗାଲେ। ଏ ମା ଗୋ। ଏ ତାର ହସିନେ ଝରୁଥାଏ ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥାଏ ଧନ। ତାକର ଏନ୍ତା ହସିଥନ୍ ଯେ ମହୁ କି ମିଠା ଯେ ଜନା ନି ପଡୁଥା ଗୋ ହସା। ହସି ହସି ଗୋ। ଆମେ ମାଇକିନା ମାନେ ତ ଯେ ଯାର ଉପରକେ ଅତିରୁ ଅତି ଖୁସ୍ ହେଲେ ରେ। ଆଉ କିସ୍ନା, ତୋର ଭେନେର କଥା ଦେଖ, ଆମେ କେନ୍ତା କରି ହସୁ ଜାନିଛୁ? କେନ୍ତା କରି? ଗୁଟେ ପ୍ରକାର ହସି ଅଛେ। କେତେ ପ୍ରକାର? ମା ପର ବୁଢ଼ୀ ଡଗର ହସୁଛେ। ଖାଲି ଖାଉଛେ ପିଉଛେ, ଇ କୁନାର ଧର୍ମୁ ବୋଲି ଏନ୍ତା ଦିଛେ ରେ, କାଲମୁହାଁ। ଡଖଲୁ ପିଲା। ହଏ। ଯେ ବାବୁ, ତୁଇ କାଏଁ ତ ତିନ୍ ହସି କେ ପାଉନଛୁ? ତିନ୍ ପ୍ରକାରିଆ ହସି ଅଛେ। ତୁଇ ତିନ୍ ପ୍ରକାରର ହସି। ତିନ୍ ପ୍ରକାରର ହସି ଅଛେ। କାଁ କାଁ ହସି ଗୋ, ବତା ତ ଟିକେ। ଗୁଟେ ତମର ଏନ୍ତା ହସି ବୁଢ଼ୀ। ହଁ। ଆର୍ ଗୁଟେ ମାଝି ହସି। କେତେ ମାଛ ଛାଡ଼ିଛନ୍? ଆର୍ ଗୁଟେ ଟୁକେଲ ହସି ଅଛେ। ଟୁକେଲ ହସି ଗୁଟେ? ହଁ। ଆଚ୍ଛା, ଶୁନି ତ ବାବୁ, ଇ ମେହାଜି ହସି, ବୁଢ଼ୀ ହସି ଆର୍ ଟୁକେଲ ହସି ତୁଇ ଜାନିଛୁ। ଆଚ୍ଛା, ଆଉ ଦୂତୀକେ ଗୁଟ ଗୁଟ କରି ବତା। ବତାଇ ଦେ। ଆଗ କେନ ହସି ହସିମି ବୋ? ବୁଢ଼ୀ ହସି। ବୁଢ଼ୀ ଠାନୁ, ବୁଢ଼ୀ ଠାନୁ ଜୁଆନ କେ ଆଏମି। ହଁ, ହସ ତ। ତମର ଏନ୍ତା। ହଁ। ତୋର ଦାଁତ ଭାଙ୍ଗଲା ନ କାଁ ଗୋ? ଇଟା ହଉଛେ ବୁଢ଼ୀ ହସା। ଆର ତ ବୁଢ଼ୀ ହସା। ଆରୁ ମାଝି ହସା। ମାଝି ହସି କାଣା କହେମି ରେ ବୁଆ, ମତେ ବି ଲାଜ ଲାଗି ଯାଉଛେ। କେନ୍ତା କରସନ୍ ଜାନଛୁ? ବୋଇଲେ ତାକର କାହାକେ ଚିନ୍ତା ନାଇଁ, ଅଚିନ୍ତା ହସବେ। ଆଚ୍ଛା, ହଉ, ଟୁକେଲ ହସି କେନ୍ତା ହେସି? ଟୁକେଲଟା? ହଁ। କାଣା କହେମି ରେ ବୁଆ? ନି କହସି ନେ। ଫାଲେ କେ କେରେଇ ଦେବେ ରେ ବୁଆ। ଟୁଣକେ, ଟୁଣକେ। ସୁତନା କେ ଏନ୍ତା କରିଦେବେ। ଆର୍ ଯଦି ଅତି ଖୁସ୍ ହେଇଗଲେ? ଅତିରୁ ଅତି ଯଦି ଖୁସ୍ ହେଇଗଲେ। ଆର୍ ଗୁଟେ କଥା ଦୂତୀ। ଆଗ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହ ଜଗୁଥାଏ ରଚି। ଆରେ ଦେଖିଦେଲା ବେଲୁ ଏ ଗୋ ଦୂତୀ, ଆମର ଜୀବନ ହେଉଥାଏ କସି। ଓହୋ, ଏନ୍ତା ଶାଢ଼ୀ ବାଲା ମରମି ତାରଟା। ତମରଟା ତ ଫେରି ବାଲା ବୁଲେଇ ଆନଲା ଶାଢ଼ୀ ମତା ଦିଶୁଛେ। ଇଟା ପରା ବୁଢ଼ୀ ଶାଢ଼ୀ ଦେଖ, ନନା, ତୁଇ ତ ବ୍ୟବହାର କରୁଛୁ। ଏନ୍ତା ବଲସି ଆର୍ ତୁଇ ବୁଢ଼ୀ ଶାଢ଼ୀ ବଲସି। ଇ ଗୁଟେ ଶାଢ଼ୀ କେ 21 ବରଷ ହେଲାନ। ହଁ, 17 ବରଷ ବିବା। ତୁଇ କାଁ ଜାନବୁ ରେ ବାବୁ, ଶାଢ଼ୀ ପଟାର କଥା, ତୁଇ ତ ଛୁଆ ଲୁକ୍। ହଏ ଗୋ, ମୁଇଁ ଛୁଆ ଲୋକ୍। କାଣା ଜାନବୁ? ଦୂତୀ ଗୋ। ଆରେ ଏନ୍ତା ଶାଢ଼ୀ ଗୋଟେ ପିନ୍ଧିଥିଲା ଧନ, ତାର ତ ଦିହ ଜଗୁଥାଏ ରଚି। ଦେଖିଦେଲା ବେଲୁ ହୁଏ ଗୋ ଦୂତୀ, ଆମର ଜୀବନ ହେଉଥାଏ କସି। ଦେଖିଦେଲା ବେଲୁ ହୁଏ ଗୋ ଦୂତୀ, ଆମର ଜୀବନ ହେଉଥାଏ କସି। ଆର୍ ବିପିନ ବୋଲୁଛେ ନାଇଁ ପାରେ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆର୍ ବିପିନ ବୋଲୁଛେ ନାଇଁ ପାରେ ତାକେ, ନାଚି କାନ୍ଦୁଥିମି ରାତି ଦିନ। ଆର୍ ଦୂତୀ ଗୋ ଆଜି ଭେଟିଛେ ସପନ। ରାନୀ ରେ ଆଜି ଭେଟିଛେ ସପନ। ଦୂତୀ ଗୋ ଆଜି ଭେଟିଛେ ସପନ। ସଜନୀ ଗୋ ଦୂତୀ କାରେ ମୋର ଗେହ୍ଲାଇ ଗୋ ଭେଟିଛେ ସପନ। ଛୁଆଟେ ଅଛେ ବୋଲି ନି ଜାନୁଛେ। ହେ କି ସଜନୀ? ହେ କି କଳାକାନୁ ବାପ? ସେଇ ମୋର ଚନ୍ଦ୍ରବଦନୀ, ହଁ। ସେଇ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଘାଏ, ହଁ। ଆନିଦେବ ବୋଲିକରି, ହଁ। ମୁଇଁ ତମକୁ ଡାକିଛେ। ଇଏ ମା, ହେତି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ତମକୁ ଛାଟେ କହେଲେ ନାଇଁ ମାନ, ହେଥିରୁ ମୋର ବକେଇ ଟକେଇ କରି କହୁଛ ନାଇଁ କି ନି? ମୁଇଁ ଯେ ଅଲଗା କାଁ କଥା କହେବା କାରେ, ବଛା ତାର ମୁହଁକେ ଟୁକ ଟୁକ ଦେଖୁଛେ। ହଁ, ଖାଇନୁ ତ ମଟନ ଅଛି। ଖାଇଛୁ? ଯେ ଶୁନ ତ, ସେ କଥା ଛାଡ଼ି ଦିଅ। ତୁମେ ଆଜି ଦିନେ ବାଗର ମୋର କଥା ମାନ ସଜନୀ। ଯେନ୍ତା ବି ହଉ ମୋର ଇ କଥାଟା ତୁମେ ବୁଝବାକେ ପଡ଼ବା ଅଛି। ହେଲେ ତୁମେ କେନ୍ତା ନାଇଁ ବୁଝ? କାଣା କେ ବୁଝ? ଯଦି ବି ହେଲେ ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। 6 ମାସ ହେଲା ନ ଛାଡ଼ିଲି ନ। ଏ ପିଲା। ଆର୍ ମାସେ ଅଛେ ପିଲା, ପିଠା ମଡ଼ା ଖୁଏଇ ନେ। ହେ, ତୋର ବୁଆ ସୁତରା ଖୁଏଇ ଯାଉଛେ କାଳ ମୁହାଁ। ଆରେ କାମ କରବାର 6 ମାସ ଛାଡ଼ି ଦେଲେ ନ। ମୁଇଁ ଯେ 6 ମାସ। ହଏ, ନି ଆବେ, କଥାବାର୍ତ୍ତା। 6 ମାସ ହଉ କି ବର୍ଷେ ହଉ, ସେ କଥା ଆମେ ନି ଜାନୁ। ଆଜି ମୋର କଥା ତୁମେ ମାନ, ଆର୍ କେଭେ ପାସଲେ ନାଇଁ ଯିବ। ଏ ବା, ମାନତି ବି ଗୋ ବା। ହଁ। ହବ ମାଇଁ ବୋଲୁଛ, ଆରେ ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ଓହୋ, ମାଇଁ ବୋଲଛେ ନି ଚଲେ। ଚଲବା କାଁ କହ? ଆଗ ମରଣ ହରିଆ ତୁଇ କହ, ଚଲବା କାଁ? ମାଇଁ ଯଦି ବୋଲୁଛୁ ନାଇଁ ଚଲବାର ବୋଲେ ବହୁ ବୋଲମୁ କାଁ? ହେ, ବହୁ ବୋଲତା କେନ୍ତା କି ସେଟା? ନି ହେଲା, ଯେନ୍ତା ହେନ୍ତା ନାଇଁ ଦୂତୀ, ମାଇଁ ଭଞ୍ଜା ନି ଚଲେ ବୋଲଛ। ନାଇଁ ଚଲେ। ଆରେ ବିନ ମେଘେ କା ବର୍ଷି ଯାସି ପାନି ମୋର ପୁଟକି ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। କାଣା ବାଜଛି ହେଟା? ଗିନି। ତାର ମୁହାଁ ଗିନି ବଜଉଛେ ଉପର ଥୁତନିଆ। ଦୂତୀ ଗୋ। We, we. ଆରେ ବିନ ମେଘେ କା ବର୍ଷି ଯାସି ପାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ବିନ ମେଘେ କା ବର୍ଷି ଯାସି ପାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ମୋର କଥା ମାନି ଦୂତୀ ଯିବ ରାଧାରପୁର, ବାପିତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୂତୀ ଯିବ ରାଧାରପୁର, ବାପିତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ ଯମୁନାର ପାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ତମେ ମାଇଁ ଭଞ୍ଜା ନାଇଁ ଚଲେ ବୋଲଛ। ହଏ, ହଏ। ଆରେ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୂତୀ କର ଗୋ ବିଚାର। ଏ ମା ଗୋ। ଆମେ ତ ଯୁଗେ ଯୁଗେ ଅବତାର ନେଇଛୁଁ, ହଁ। ମୁଇଁ କେନ୍ତା କରି ମୋର୍ ମାଇକେ ଭୁଲି ପାରମି? ସତ୍ କଥା ଗୋ ବା। ଆରେ ତ୍ରେତୟାରେ ବର ଦେଇଥିନି ହନୁମାନ ବୀର ଗୋ। ହଁ। ଆଗ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ଏ ମା, ବୋଇଲେ? ତ୍ରେତୟା ଯୁଗରେ ହନୁମାନକେ ବରଦାନ ଦେଇଥିନି, ଦ୍ୱାପର ଯୁଗରେ ଚନ୍ଦ୍ରସେନା ରୂପେ ଜନ୍ମ ହେବ, ତୁମେ ମୋର ମାମୁଁ ହେବ ବୋଲିଥିନି। ହଏ, ହଏ। ହେଲେ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ତ୍ରେତୟା ଯୁଗରେ ତୁମେ ସୁବର୍ଣ୍ଣ ସୀତା ହେଇଥିଲ। ହଁ, ହଁ। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଆରେ ସେତୁ ବନ୍ଧ ବାନ୍ଧିଥିଲା ହେ କୁନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଆଇଛେ। କାସେ ବଲମି ରେ କାଲମୁହାଁ? ଆମେ ନାଇଁ ଶୁନ୍। ହଏ, ତତେ ଇନକେ ସୁଇଆ ବଇନି। କାସେ ସ୍ୱାମୀ ବୋଲଛୁ? ଆମେ ଦୁହି ଲୁକ ପରା ସ୍ୱାମୀ ସ୍ତ୍ରୀ। ସ୍ୱାମୀ ସ୍ତ୍ରୀ। I love you ବୋଲି ଦେଇଥିଲି ନା। I hate you. ଦେଖୁଛୁ, ଦେଖୁଛୁ, ଇ କାଲମୁହାଁ ସବୁ ଜାନିଛି। ଆଗ ତ୍ରେତୟା ଯୁଗରେ ତୁମେ ମୋର୍ ସୁବର୍ଣ୍ଣ ସୀତା ହେଇଥିଲ, ଯେତେକି ରାମଚନ୍ଦ୍ର ବିବାହ ହେଇଥିଲେ। ଏ ହେ। ଯେତେବେଳେ ଅଶ୍ୱମେଧ ଯଜ୍ଞ କରବା ଲାଗି ରାମଚନ୍ଦ୍ରଙ୍କର ପାସେ ସୀତା ନାଇଁ ଥାଇ। ନାଇଁ ଥାଇ। ସେଇ ସମୟରେ ସୀତାକେ ବନକେ ପଠେଇ ଦେଇଥିଲେ ନ। ହଏ, ହଏ। ଯେ ଯେତେବେଲେ ରାବଣକେ ମାରିକି ରାମ ଆଇସନ୍, ହଁ। ରାବଣକେ ତ ବ୍ରହ୍ମହତ୍ୟା ଦୋଷ ଲାଗିଛେ ବୋଇଲେ, ହଁ। ବାବୁରେ, ରାବଣକେ ମାରିକି ଯେତେବେଲେ ରାମ ପଲେଇ ଆଇଲେ, ଆଚ୍ଛା। ରାମଚନ୍ଦ୍ରକେ ବ୍ରହ୍ମହତ୍ୟା ଦୋଷ ଲାଗିଛନ୍ ବୋଇଲେ। ହଁ, ହଁ। ଯେତେବେଲେ ଆଇଛେ, ହଁ। ବୋଲିକି ଋଷିଗଣ ମାନେ କହିଲେ, ହଁ। ତେଣୁ କରି, ହଁ। ରାମଚନ୍ଦ୍ର ଗୋଟେ ଯଜ୍ଞ କଲେ, ଯେନ୍ତା କି ଯଜ୍ଞ, ହଁ। ଅଶ୍ୱମେଧ ଯଜ୍ଞ। ହଏ, ହଏ। ଅଶ୍ୱମେଧ ଯଜ୍ଞ ଯେତେବେଲେ କଲେ, ଆଚ୍ଛା। ରାମଚନ୍ଦ୍ରଙ୍କ ପାସେ ସୀତା ନାଇନ। ଓହୋ। ତ ଯେକୌଣସି ଯଜ୍ଞ, ହଁ। ଘର ପ୍ରତିଷ୍ଠା, ହଁ। କିମ୍ବା ନାମକରଣ, ହଁ। କି ଅନ୍ନପ୍ରାଶନ, ହଁ। କିମ୍ବା ଚୂଡ଼ାକରଣ, ହଁ। କି ନାମଯଜ୍ଞ କଲେ, ହଏ, ହଏ। ପ୍ରଥମରେ ସ୍ତ୍ରୀ ପୁରୁଷ ପୂଜାର ନି ବୋଇଲେ ପୂଜା ଆରମ୍ଭ ନି ହୁଏ। ନାଇଁ ହୁଏ, ନାଇଁ ହୁଏ। ତ ରାମଚନ୍ଦ୍ରଙ୍କ ପାସେ ସୀତା ନିନ, କାଣାକେ ପୂଜା କରବେ? ତେଣୁକରି ସୁବର୍ଣ୍ଣ ଅଣା ହେଲା, ହଁ। ସୁବର୍ଣ୍ଣ ପିତୁଲା ଗୋଟେ ବନା ହେଲା, ସୀତା ଯେନ୍ତା ଦିଶୁଥିଲେ ହେନ୍ତା ବନା ହେଲା। ହଏ, ହଏ। ତାହାକେ ଶିବ ଆସିକରି ଜୀବନ୍ୟାସ ମନ୍ତ୍ର ଦେଲେ। ହଁ। ତାପରେ, ହଁ। ସେ ସୁବର୍ଣ୍ଣ ସୀତାକେ ଜୀବନ୍ୟାସ ମନ୍ତ୍ର ଦେଲା ପରେ, ହଁ। ରାମଚନ୍ଦ୍ର ପ୍ରଥମରେ ବିବାହ ହେଲେ, ହଁ। ତାର ପଛେ ଯା ଅଶ୍ୱମେଧ ଯଜ୍ଞ ଆରମ୍ଭ କଲେ। ଆରମ୍ଭ କଲେ। ଯେ ସେ ସୁବର୍ଣ୍ଣ ସୀତା କହିଥିଲେ, "ଏ ପ୍ରଭୁ, ହଁ। ମତେ ତ ଇହେଦେ ବିହା ହେଲା ଛାଡ଼ିଦେବ ଯଦି, ବୋଇଲେ ମୁଇଁ କେନକେ ଯିମି?" ସତ୍ କଥା। ଲୋ ସୁବର୍ଣ୍ଣ ସୀତା, ହଏ, ହଏ। ହେଲେ ଇ ଯୁଗେ ନାଇଁ, ହଁ। ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ନେବ। ହଏ, ହଏ। ପ୍ରଥମରେ ତୁମର ମୋର ଭେଟ ଘାଟ ହେବା। ଓହୋ। ତାର ପଛେ ରାଧା କୃଷ୍ଣଙ୍କର ସେବା କରିକରି ତୁମର ଦିନଟା ଯିବା ବୋଇଲେ। ଓହୋ, ଖାଲି ସେବା ନ କରୁଥିମି ଆର୍ ଖର୍ସି ଝଗଡ଼ା ପକା ପକି ରନ୍ଧା ବଢ଼ା ଆର୍ କିଛି କିଛି ନାଇଁ। କେନେ ବୁଝି ପାରବ ରେ ମା, କେନେ ଡଲା ରଖିଛେ ପିଲା। ମା ଗୋ, ସତ୍ କଥା। ଏବେ ଯେନ୍ ଲିଆ ନି କେଲଉଛନ୍, ହଏ। ହେ ଡଲାରେ ଭୂତି ଯେ କରି ଆସି ଆମରଟା ଖର୍ସି ବୁହା ହେସି। ମା ଗୋ, ମୁଇଁ ଖର୍ସି ଏନା ପକାଲା ତରି ଜାତି ଗୋ। ଯେନ୍ତା ବି ଆମେ ଡଲା ବହୁ ଆର୍ କଦିନେ ଆର୍ ନି ଆସନ୍, ଭୂତିଆ ଡାକି ଗଲେ ବିନା ହୋ। ସତ୍ କଥା। ବେଗ ବେଗ କରି ଟୁଆଁ ଧରିକିରି ଯାସନ୍ ପାସରେ ବୁଲା ହଲେ ହଲେ। ଆହା। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ ବାନ୍ଧିଥିଲା ହେ କୁନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ ବାନ୍ଧିଥିଲା ହେ କୁନିଆ ବର। କୀର୍ତ୍ତନ ଭାଗବତ ଜାଣି ମୋର ଦୂତୀ ନନି, ଗୋରେ ରୂପେ ବାଜି ଗଲା ଗିନି। ଆର୍ ଝଲ କରୁଛେ ଯମୁନା ପାନି ମୋର ଦୂତୀ ନନି, ଆର୍ ଗୋରିଆ ରୂପେ ବାଜି ଗଲା ଗିନି। ସଜନୀ, ଆମେ ତ ଯୁଗେ ଯୁଗେ ଅବତାର ନେଇଛୁ ରାଧା କୃଷ୍ଣ। ହଁ। ତୁମେ କେନ୍ କଥାକେ ଚିନ୍ତା କରୁଛ, ମୁଇଁ ରାଧାର ପୁରକେ ନେଇ ଯା ବୋଲିକରି? ମାମୁ, ସେ ପୂର୍ବର କଥା ପୂର୍ବେ ଗଲା, ଏ ସୁରର କଥା ଟିକେ ସୁର କର। ହଏ ଗୋ, ତୁମେ କୃଷ୍ଣଚନ୍ଦ୍ର ଭଗବାନ କି କେନା ବୋଲୁଛେ? ନିଜେ। ଯଦି କୃଷ୍ଣଚନ୍ଦ୍ର ଭଗବାନ ବଏଲେ, କେନ୍ ଭଲ୍ କଥାଟେ କହେତା, ଅଇନ୍ କଥାଟେ କହେତା, ସୁନ୍ଦର କଥାଟେ କହେତା? ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା, ଅଇନ୍ ଅଇନ୍ କଥା, ଡୋଲ ଡୋଲ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ, ବନ୍ଧ ଘାଟେ, ନଦ ଘାଟେ, ଚୁଲମୁଡ଼େ କଥା ପକାତେ। ନାଇଁ, ମୋର୍ ମାଇ ଲାଗି ମରିଯିମି, ମୋର୍ ମାଇ ଲାଗି ବିଷ ଖାଇମି, ମୋର୍ ମାଇ ଲାଗି ମହରା ଖାଇମି। ଯଦି କୃଷ୍ଣଚନ୍ଦ୍ର ଭଗବାନ ମାନେ ତୁମେ ଏନ୍ତା କାମ କରବ, ଇ ନର ମନୁଷ୍ୟ ମାନେ ରାତ ରାତ ଉସିନ୍ଦ୍ରା ରହିକିରି ଟାର୍ଗେଟ ନଡ଼କେ ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ହେଟା ହେଲେ ଶିକ୍ଷା ଲାଭ କରବେ। ତୋର ବୁଆର ଥୁତନା ନ ପାଇବେ, ଲାଭ କରବେ ବସି। ହେଁ? ମାମୁଁ, ହେନ୍ତା ନାଇଁ ପିଲା ଗୋ, ଏ। ଆଗୋ ନୀଳମଣି ନୀଳମାଧଇ ଗୋ, ହି କଳା କାନୁ ନୀଳମାଧଇ। ଆଗୋ ମାମୁଁ ଗୋ, ଏ। ଆଗୋ ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମୁଇଁ କଥା ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥା ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ମାମୁଁ ଗୋ, ଆଗୋ ମାମୁଁ, ଆନି ଦେଖା ନାଇଁ ଯିବ। ଆର୍ ମୋଟା ଧଲାକେ ଭିଡ଼ ପଡ଼ି ଯାଏସି। ନାଇଁ ଗୋ, ତମର। ଆରେ ବା, ନେଇ ଯାଅ। ହଁ ଗୋ, ପଇସା ବୋଲେ କିଏ ଛାଡୁଛେ? ନା ଗୋ। ହଁ ଗୋ, 10-20 ହେଲେ ବି ମହା ମୁସ୍କିଲ। ମୁଇଁ କଲି ଛୁଆ ଛାଡ଼ିକିରି ଆଇଛେଁ, କେନ୍ ମାଝି ଆଇବା ଭାଲ୍? ମୁଇଁ ନ ଆଇଛେଁ ଖାଲି। ଛୁଆ ପକେଇ। ହଁ। ହେନ୍ତା ନାଇଁ ମାମୁଁ ଗୋ। ହେ ମାମୁଁ ଗୋ, ହେନ୍ତା ନାଇଁ ଗୋ ପିଲା। ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ଇ ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ମାଇ ସାଙ୍ଗେ ବିରତି କାହିଁ ବୋଲୁ? ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ହେ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକରି କହେଲ ବେଲେ ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବଲମି, ଆର୍ ମୁଇଁ ବି ଯିମି ଆଜି ରାଧାକେ ବୁଝେଇ ସୁଝେଇ। ପିଲା, ଜୀବନରେ ଏନ୍ତା ପୁଟକି ମେହାଜିକେ ବିଶ୍ୱାସ ନି କରବୁ। କାଜେ? ହଁ, ହଁ। ବୋଲେ କେନ୍ତା ପିଲା? ଆରେ ପୁଟକି ମେହାଜିର ଚୁଟକି କଥା ଛାତିନେ ଗୋଟେ ଗୋଟେ ବାଲ୍, ଏନ୍ତା ପୁଟକି ମେହାଜିକେ ବିଶ୍ୱାସ ନି କରବୁ ଜିତ୍ ଥିବାର ତକ୍ କାଲ୍। ବାସି ଭାତେ କେତେବେଲେ ମୂଷା ମରା ଦେଇକିନି ମାରିଦେବା। ମୁଇଁ ଯେ ପୁଟକି ମାଝି ମାନଙ୍କୁ ଜହ ବିଶ୍ୱାସ କରୁଥିଲି। ବାବୁରେ, ହଁ। ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ। କାଁ ବୋଇଲେ? ଆରେ କୁଜନ ଲୋକକୁ ମୋର ସୁଜନ ମିଲଇରେ, ମୂର୍ଖକୁ ନ ରୁଚେ ବେଦ। ଏ ମା ଗୋ। ଏନ୍ତା ଲମ୍ପଟି ନାରୀକେ ରେ କେବେ ପତି ନ ରୁଚଇ। ଏନ୍ତା ଲମ୍ପେଟି ନାରୀକେ ରେ କେବେ ପଟି ନାଇଁ ମିଲେ। ଲମ୍ପେଟି ବୋଲଛେ, ଲମ୍ପଟି। ଓ, ଲମ୍ପଟି। ହଁ। ମୁଇଁ ଯେ ଲମ୍ପେଟି ବୋଲଛେ। ହେନ୍ତା ନୁହେଁ ସେ। ଏନ୍ତା ଲମ୍ପଟି ନାରୀକେ ରେ କେବେ ପତି ନ ରୁଚଇ। ହଁ। ରମ୍ଭା କି ଜାନେ ସୁଆଦ ଗୋ ଦୂତିକା, ମୁଖେ ଲଜ୍ଜା ନାହିଁ ତୋର। ବାବୁରେ, ହଁ, ହଁ। କୁଜନ ଲୋକକୁ ସୁଜନ ମିଲେ, ମୂର୍ଖକୁ ନ ରଚେ ବେଦ। ବାସ୍, ବାସ୍। ଯାର ତୁଣ୍ଡରେ କୁଭାଷା ଅଛେ, ହଁ, ହଁ। ଯାର ଲାଙ୍ଗୁଏଜ ଠିକ ନି ନ, ବାସ୍, ବାସ୍। ମା କେ ମା ନି, ବୁଆ କେ ବୁଆ ନି, ହଁ, ହଁ। ସେନ୍ତା ଲୋକକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। ନାଇଁ ମିଲେ। ଆଶ୍ରୟ ମାନେ ବାସସ୍ଥାନ। ଆଚ୍ଛା, ଆଚ୍ଛା। କାର ପିଢା କେ ଯାଇକରି ବସିଥିବୁ ବୋଇଲେ ବି ଏ ତୁଇ ଭାଗ ବଲସନ୍। ପଲା ବୋଲବେ। କୁଜନ ଲୋକକୁ ସୁଜନ ମିଲେ, ମୂର୍ଖକୁ ନ ରଚେ ବେଦ। ମୂର୍ଖକେ ପୁରାଣଟେ ଧରେଇ ଦେବ ଆର୍ ମତେ ଏଥିରୁ ଦୁଇ ପଦ ବୁଝା ବେଲେ, ସେ କାଣାଟେ ଜାଣିଛେ ବୁଝାବା? କାଣା ଜାନବା ରେ ବୁଆ? ସେଦିନ ମୁଇଁ ଧରେଇ ଦେଲି ତାକେ, ଯେନ୍ତା କି ନାଇଁ। ଉଲ୍ଟା ଦେଲା ପ୍ରଥମ ଶ୍ରେଣୀଟା ସେଟା। ଯେନ୍ତା ପଛେ ମାଛ ପଟେ ବାହାରି ପଡଲା। ହଁ। ବାଜବାଲା ହାତ ଅଛେ, କହନି। କତୁରୀ ଝୁରି ବାଲା। ଦେଖୁଛୁ? ବୋଇଲେ ଆର୍ ସେ କାଣା ପଢବା ବୋ? ହଁ। କୁଜନ ଲୋକକୁ ସୁଜନ ମିଲେ, ମୂର୍ଖକୁ ନ ରଚେ ବେଦ। ହଁ। ବିଟପୀ ସ୍ତ୍ରୀକୁ ପତି ନ ରଚେ, ରମ୍ଭା କି ଜାନେ କୁଲର ସ୍ୱାଦ। ଆର୍ ଯେଉଁ ସ୍ତ୍ରୀ ବିଟପୀ ଅଂଶ ଜନ୍ମ ହେଇଥିସି, ତାହାକେ ପତିବ୍ରତା ନାଇଁ ଜୁତ। ବାସ୍, ବାସ୍। ରମ୍ଭା ମାନେ ହେ କୋଦଲ ଗଛ। କୋଦଲ ଗଛ ବୋଲଛେ, ମୁଇଁ କୁଇଲି ହେଇକି ଡଲେ ଡଲେ ଗାଏତି ବୋଲଛେ। ଆରେ କାହିଁ କାଚ, କାହିଁ ମଣି, କାହିଁ ଘୋଡ଼ା ମଦ, କାହିଁ ପଇଡ଼ ପାନି, କାହିଁ ଠିନ୍ ଠିନ୍, କାହିଁ ଠନ୍ ଠନ୍, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, ଆର୍ କାହିଁ ଆଶା ଦିଦି। I am doctor. ମୁଇଁ ବି ପଶୁ ଡକ୍ଟର। ମୋର ଗାଁ ଡକ୍ଟର। ଶୁନଲୁ? ହଁ। ତୁଇ ତାର ପଲଟିଆ ପରକ କନା ହେଇ ଦଉଛୁ ଯେ। ନାଇଁ ହେ। ମା ଗୋ, କାଁ କରି ଅଧରାତ୍ର ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟୋଁଟ ଶୁଖିଯିବା। ଅଭିଜିତ ବାରିକ, ଆମର ଦିଗଶିରାର କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା। ତଥା ଯେତେ ଆଜ୍ଞାମାନେ ଆସିକରି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ହଁ, ହଁ। ତାଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମାଣ ଦିଅନ୍ତୁ ଆନନ୍ଦବାନ। ହରି ବୋଲ। ତାଙ୍କର ଚରଣପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦବାନ। ହରି ବୋଲ। ସେହି ମା ସୁରେଶ୍ୱରୀ ମାହେଶ୍ୱରୀ ତାଙ୍କୁ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦବାନ। ହରି ବୋଲ। ଏହି ରାଧାକୃଷ୍ଣ ପ୍ରେମାବଳୀ ସଭା ସଦା ସର୍ବଦା ତାଙ୍କର ମନ ଭିତରେ ଥାଉ ସେଇ ରାଧାକୃଷ୍ଣଙ୍କର ଆଶୀର୍ବାଦ ଆନନ୍ଦ କବାର। ହରି ବୋଲ। ମାମୁଁ, ଆଜିକାଲି ଦୁନିଆରେ କେତେଟା ମନୁଷ୍ୟମାନଙ୍କୁ ବିଶ୍ୱାସ ନାଇଁ କରବୁ। କେତେଟା ମନୁଷ୍ୟ ବୋଲେ କେନ୍ କେନ୍ ମନୁଷ୍ୟ? କାକଟ ଗୁଡ଼ିଆ ମାନକୁ, ଡେଙ୍ଗା ଡେଙ୍ଗା ଗୁଡ଼ିଆ ମାନକୁ ବିଶ୍ୱାସ ନାଇଁ କରବୁ। ଆଜିକାଲି ବିଶ୍ୱାସ କରବୁ ଦୁଇ ମେତାନ କେଛ ଗୁଡ଼ି ମାନକୁ। ହଁ। ଆଗ ତୁମେ ତ ବିଶ୍ୱାସ ନାଇଁ କଲେ, ମୁଇଁ କାଁ ବିଶ୍ୱାସ କରମି? ଦିଆ କେ ଦିଆ। ଆରେ ତୁଇ କେନ୍ତା ମାଇଝିଟେ ନାଇଁ ହେଇଥିବୁ? ଏତ୍କି ରାତିରେ ଗୁଟେ ପିଲାଟେ ଡାକ ଦେଲା ଯେ, କେନ୍ତା ମାଇଝି କହ? ରାତିରେ 3 ବଜେ ମାଇଝି ପଲେଇ ଆଇଛେ। ଆଇମି ନାଇଁ, ଆଇମି ନାଇଁ। 3 ବଜେ କାଣା, 12 ବଜେ କାଣା, 1 ବଜେ କାଣା, ଯେତେ ବଜେ ଡାକବା ହେତେ ବେଲକେ ଆଇମି। ମୋରଟା ହଉଛେ 2 ଘଣ୍ଟା। ନାଇଁ ଗୋ, ଯଦି ଆଇଲୁ ତ ଭଲ୍ କଥା। ମୁଇଁ ତ କେଡ଼େ ଦୁଃଖେ ଡାକିଛେ, କଲ ବଲ। ଦେ ରସ ଢାଲି ଦେ। ପିଲା କାନ୍ଦି କୁନ୍ଦାକେ ଡାକିଛେ। ହେତ୍କି କୁଲକୁଲା ହେଇକରି କହେନି ମନ ମନର କଥା। ଆମର ଦୂତୀ ହେଇଥିଲେ କେତେ ବେଲୁ ଜାତି ନ ଦେଖି ଯାଅ ରାହତେ। ନି, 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 ତମର ଦୂତୀ ନୁହେଁ। ହେତି ଲାଗି କଥାରେ କହେସନ୍ ମାମୁଁ ଇଟା। ଆଗୋ ପିମ୍ପୁଡ଼ି ବଲୁଛେ, ହେ ମାରୁଗିରିକୁ। ଆର୍ ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ ଗୋ, ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ। ଆର୍ ଖସିଲା ପଥର ହେବ ଧୂଳି ଗୁଣ୍ଡ, ଆଗୋ ଖସିଲା ପଥର ହେବ ଧୂଳି ଗୁଣ୍ଡ। ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼। ମା ପର କଲିଆ ଢୁସା କେନ୍ତା ଟୁକ୍ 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 ଦେଖୁଛି ଦେଖ ତ। ଆରେ ପିଲା କରା ହେଲେ ବି ଦିଲବାଲା। ଦିଲବାଲା ହେଲେ କାଁ କରବୁ? ତମର ମେତାନ ଚେହେରାଟେ ଧୋଇଥିବାର ଚରିତ୍ର ଖରାପ ହେଲେ କାଁ ଲାଭଟା ଦେବା? ଆର୍ ଦିଲବାଲା ହେଲେ କାଁ କରବୁ? ସକାଳ ପାରେ ଲୋକର ପାତିଲି ଚାଟୁ। କେନ୍ଟା ଏଡ଼କି ପିଲାର ଦିଲ ଯେ ତ ଦିଲ ଭିତରେ ଯେତେ ଆଲେ ହଜି ଯାଉଛ। ବଡ଼େ ଦିଲ। ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼। ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମର୍କଟ। ହେ ପୁରୁଣା ତୁ ହନୁ ବୀର। ମାକଡ଼ ମିତାର କଥାରେ କହ, ମୁନୁଷ ବେଲିରେ ଅଛ, ମୁନୁଷ ବେଲିଆ କଥା କହ ଯେ ଖାଇବ ପିଇବ ଅଟବା। ଏ ପିଲା, ଆମେ ପରେ ମାକଡ଼। ହେ ପିଲା, ଶୁନ ତ। ମାକଡ଼ ଭଳିଆ କଥା ନି କହ, ତମେ ଗୁଟେ ମାକଡ଼ ବୋଲଛନ୍। ଆରେ ଭିକାରୀ ଗୁଟେକେ ଯଦି ରଜା କରିଦେବୁ, ଭିକାରୀ ଗୁଟେକେ ଯଦି ରଜା କରିଦେବୁ, ସିଂହାସନେ କାଁ ଜାନବା ବସି, ଇ ବନର ମାକଡ଼ି ମତେ ପାଠ ପଢ଼ଉଛେ ଦେଖ ତ, ଲୁକେ ଦେବେ ତତେ ହସି ଗୋ ମୋର ଠୁକି। ହେଟା ହସୁଛନ୍, ଭିତରେ ଭିତରେ କୁହଲି ଯାଉଛନ୍ କୁଷ୍ଠକେ। ଦେଖ ତ ଉଲ୍ଟିଆ ଗା କେରୁଆଲ ଖୁଆ, ତୋର ଘରେ ଭଲ ମନ ବାହାରେ ଛୁଟି। ମାଗୋ, ତୋର ଘରେ ଭଲ ମନ ବାହାରେ ଛୁଟି। ଆଗ ଢୋବା ପଜମେଲା, ବାରିବାଟୁ ଚୋର ସମି ଗେଲେ ନ ସିଂହ ଦୁଆରେ ଦଉଛେ ତାଲା। ମତେ ବଲୁଛେ ପୁଟକି ବାଙ୍ଗରି ଲହରୀ, ଆଗ ମୁନୁଷ ବୁଠି ହଉ କି ସୁଟି ହଉ, ହେ ମୁନୁଷ ବୁଠି ହଉ କି ସୁଟି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ। ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରା ଦଉଥାଉ। ନାଇଁ ତୋର ମିତା ରଜା ଘର ପିଲା ବୋଲଥିବୁ, ଏଡ଼କି ଗଣି ବୁହିଛେ ବୋଲଥିବୁ, ଆର୍ ସକାଳ ପାଲେ ଆଗ ନନା ପାନ୍ ଟିକେ ଦେବୁ, ଆଗ ଖୁଡ଼ି ଥି ଟିକେ ଦେବୁ ବୋଲି ମାଗି ଯାଚି ଖାଉଥିବୁ ମା ପର ବିନ ମହତିଆ। ତାର ମା ବୁଆ ନାଇଁ ଠୋଟେ ଯେ ମୋର ଘରେ ଖାଉଛେ, ସେ ବଡ଼େ କୋଟିଂ ଦେଖଉଛେ। କହୁଛେ। ଏ ପିଲା, ଏ ଦେଖ ତ, ଦୂତୀ ଘରେ ମୁନୁଷ ବୁଟି ହଉ କି ସୁଟି ହଉ, କୁଟୁମ ପୁଷବାର କେପାସିଟି ଥାଉ। କେପାସିଟି ଥାଉ, ଘର। କଥା ଥି ଅଛେ ଗୋ ମୋର ପୁଟକି। କାଁ ବୋଇଲୁ ଗୋ, ଖେଡୁ? ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ବିଡ଼ି ଠୁଟି ହେଲେ ଗଲା କି ମେହେଜି ବୁଟି ହେଲେ ଗଲା। ଓହୋ। କେନ୍ତା? ଏଡ଼କି ବଡ଼ ଶୀତଳ ଷଷ୍ଠୀ ଯାତ୍ରା ସମ୍ବଲପୁର କେ ଦେଖେ ନେବ ପୁଟକି ମେହେଜି ଗୁଟେ ଧରି କରି। ଆରେ କେତେବେଲେ ଯା ରେ ହାତ ଛାଡ଼ି ଦେ ମେହେଜି କେ, ନୁରୁଥା ନ ଅରଣ୍ୟ ଲୋକ ଭିତରେ। ଦେଖ ତ, ଇ ପୁଟକି ମାଇଝି କର କେତେ କଥା ବାଛୁଛେ। ହେତି ଲାଗି କଥାରେ କହେସନ୍, ମୁନୁଷ ଡେଙ୍ଗା ହେଲେ ଗଲା କି ଘର ଭଙ୍ଗା ହେଲେ ଗଲା। ଘର ଭଙ୍ଗା ନାଇଁ କରବୁ ଆର୍ ଗଙ୍ଗା ନାଇଁ ଯିବୁ, ହେଲେ କି କୁକୁର ଏଠା କରିଦେବା। ଏ ବା, ଘର ଭଙ୍ଗା କଲେ ଆର୍ କୁକୁର ଏଠା ନାଇଁ କବା କା? ବାବୁରେ। ହଁ, ହଁ। ଆର୍ କାଣା ଅଛେ ସଖା, ଗୁଟେ କଥା ଥି ଅଛେ, କାଣା ଜାନଛ? କାଁ ବୋଇଲି? ବାବୁରେ, ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଆର୍ ଇ ଚୁଆର ବାହାରେ ମୁଇଁ ହିମାଳୟ ପର୍ବତ ଦେମି ଟେକି। କେତେବେଲକୁ ହେ ବେଙ୍ଗ ବାହାରବା ଚୁଆଁ ଭିତରୁ ଆର୍ ହିମାଳୟ ପର୍ବତ କେ ଟେକବା ଗୋ ମୋର ଭୁତକି ବେଙ୍ଗ? ଆଜିକାଲି ଦୁନିଆରେ କାଁ ବଡ଼ କାଣେ ବାଗୁର ଅଛୁ, ଡେଙ୍ଗ ମାଗୋ ଭାଙ୍ଗଡୁବି, ଅଟା ଖୁଚି ଦେଲେ ପଲେଇ ଯିବୁ। ବରାବର ମାସ ଆଇଲେ ଯାଇ ବେଙ୍ଗ ବାହାରି ପାରସି। ବାବୁରେ, ଠିକ ଅଛେ, ତମର ପ୍ରଶ୍ନର ଉତ୍ତର କହିଦେଲେ ତମେ ବିଶ୍ୱାସ କରବ। ହେ କଥା ଲାଗି ତ ପଡ଼ିଛେ, କଥାର କେତେ ଘିଚି ଟାନି ହେସୁ ଗୋ ମା ପର ଖେଡୁ। ଭମର ରେ, ଭମର ରେ। ବାବୁ ଗୋ, ଆମର ସେ ବ୍ୟାସ ସାହୁ ଦୀକ୍ଷିରାର। ଏ ତୁଇ ଫୁଲ କେ ବଥା ନାଇଁ କରନ ଭମର ରେ। ବାବୁରେ, ବାବୁ। ସଖା, ଭମର ରେ। ହେନ୍ତା ନାଇଁ ବାବୁ ଗୋ। ଭମରେ। ବାବରେ। ଭମର ରେ। ଭମର ରେ, ଭମର ରେ। ତୁଇ ଫୁଲ କେ ବଥା ନାଇଁ କରନ ଭମର ରେ। ଏ ତୁଇ ଫୁଲ କେ ବଥା ନାଇଁ କରନ ଭମର ରେ। ଚାଲି ବୋଲି ଫୁଲ ନାଇଁ ପାରେ, ବୋଲି ନାଇଁ ପାରେ, ବୋଲି ନାଇଁ ପାରେ, ବୋଲି। ଚାଲି ବୋଲି ଫୁଲ ନାଇଁ ପାରେ, ବୋଲି ନାଇଁ ପାରେ, ବୋଲି ନାଇଁ ପାରେ, ବୋଲି। ଏ ତୁଇ ଚୁମି ନେବୁ କାଁ ତାରି ଭମର ରେ। ତୁଇ ଫୁଲ କେ ବଥା ନାଇଁ କରନ ଭମର ରେ। ତୁଇ ଫୁଲ କେ ବଥା ନାଇଁ କରନ ଭମର ରେ। ବାବୁରେ, ସୁରେ ସୁତରେ ଚାଲ୍ ଯେ ପାଇବୁ ଅନ୍ନ ମୁଠେ, ନି ହେଲେ ନି ଗା ଖଜନି ପିଟୁଥିବୁ ଘରେ ବସି। ସୁତରା ସୁତରା ଯିବା ଗୋ, ଇ ତ ବେଙ୍ଗ ବେଲା ଡରି ମରୁଛେ। ବେଙ୍ଗ ମାରବା କି ନି ବେଙ୍ଗ? ବାବୁରେ, ସୁରେ ସୁତରେ ଗଲେ କିଛି ପ୍ରମାଦ ନାଇଁ ପଡ଼େ, ନି ହେଲେ ନି ଗା ବହୁତ ପଡ଼ସି। ଦୂତୀ ଗୋ, ଆରେ ତୁଇ ସିନେ ଭମର ତ ଖୁସି ଲାଗି ବସି ଲାଗି ଚୁରେ ଫୁଲେ। ଆର୍ ମୁଇଁ ତ ଭମର ଆରେ ମୋର ରାଧା ତାକେ ବସାମି ମୋର କୁଲେ। ତୁଇ ସିନେ ଭମର ତ ଖୁସି ଲାଗି ବସି ଲାଗି ଚୁରେ ଫୁଲେ। ଆର୍ ମୁଇଁ ତ ଭମର ଆରେ ମୋର ରାଧା ତାକେ ବସାମି ମୋର କୁଲେ। ତାର୍ ଲାଗି ମୁଇଁ ମୋର ଲାଗି ରାଗି, ମୋର ଲାଗି ରାଗି, ମୋର ଲାଗି ରାଗି। ତାର୍ ଲାଗି ମୁଇଁ ମୋର ଲାଗି ରାଗି, ମୋର ଲାଗି ରାଗି, ମୋର ଲାଗି ରାଗି। ଏ ଆଜି ରାଧା ଠାନେ ଅଛେ ମୋର ଜୀବନ ମନରେ। ତୁଇ ଫୁଲ କେ ବଥା ନାଇଁ କରନ ମନରେ। ତୁଇ ଫୁଲ କେ ବଥା ନାଇଁ କରନ ମନରେ। ଘରକେ ପଚରା। ହଁ। ଯେନ୍ଟା ପଚରାଇଥିଲେ ହେଟା ହେଲା ବୋଲେ ରାଧାରପୁରକେ ଯିବେ। ହେଲା। ହେଲା ଗୋ ବା, ହେଲା, ହେଲା। ହେଲା, ହେଲା। ହେଲା, ହେଲା, କେନ୍ ପୁରାଣର ନାଁ ଧଇଲା ଗୋ, ହେଟା ନାଇଁ ଜାନି ଯେ। ଭମରା ପୁରାଣ। ଓ, ଭମରା ପୁରାଣ। ହେ ଭମରା ପୁରାଣଟା ମୁଇଁ ବୁଝି ପାରିଲି। ହଁ। ଏକ୍ଚୁଆଲି ଆମର ଗାଁ ମାରେ ମୋର ମା ବହେନ ମାଉସୀ ମାନେ ଯେତେ ବି ମୋର ବଡ ମା ମାନେ ଅଛନ୍, ଏକ୍ଚୁଆଲି ରାଧା କୃଷ୍ଣଙ୍କର ସମ୍ପର୍କ କାଣା, ଇ ଜିନିଷ ବୁଝି ନାଇଁ ପାରିଲେ, ହେଲା? ମତେ ବୁଝାବାର। ଆରେ ରାଧା କୃଷ୍ଣଙ୍କର ସମ୍ପର୍କ ମାଇ ଭଞ୍ଜା। ମାଇ ଭଞ୍ଜା? ଯଦି ମାଇ ଭଞ୍ଜା, କିଏ କାର ମାଇକେ ସଂସାରେ ଭଲ ପାଇଲାନ? ଆମର ମାଇ ଆମ ଭଲ ଦିଶୁଥିଲେ, ଇଏ ଭଲ ପାଇଲା। ଭଲ ଦିଶୁଥିଲେ ସଂସାରେ ହେ ରାଧା ନମା ପରା ଟେରି, ଏନ୍ତା କରି ଦେଖୁଛେ, ସେ ପୁରା ଭଲ ଦିଶୁଛେ। ଆଗୋ, ତାକର ଷ୍ଟାଇଲ ହେନ୍ତା, ଷ୍ଟାଇଲ ଏତେ କରି ଦେଖବା। ଷ୍ଟାଇଲ ହେଟା ବସି। ହାଇ ଗୋ। ପାଞ୍ଚ ଲୋକକୁ ବୁଝେଇ ଦିଅ ଯେ ପ୍ରକୃତ ବାବୁରେ, ସମ୍ପର୍କ। ତମେ ଏକ୍ଚୁଆଲି ତମେ ତ ମାଇ ବସ, ହଏ। ତୁମର ମାଇକେ ତୁମେ କାଣା ଭଲ ପାଉଛ? ଭଲ ପାଉଛ। ଇଟା ପଚରେଇଛ ତ? ହଏ, ହଏ। ତାହେଲେ କାନ ପାରିକିରି ଶୁନ ତ। କହ, କହ। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଗୋ ବୁଝାଇ କହୁଛି ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆହା ଆମେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ଯାଇ କହୁଛନ୍ତି, ଆଗ ଯୁଗର ଶେଷରେ ଗୋ ଯାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଚନ୍ଦ କର। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଚନ୍ଦ। ଦୂତୀ ଗୋ, ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ରାଇ ବୋଇଲେ, ପ୍ରଭୁ, ତୁମେ ତୁମର ସ୍ୱାମୀ, ଯୁଗ ଏ ଶେଷ ହେବାର ଉପରକେ ଗଲାନ, ହେଲେ ତୁମେ ମତେ ଗୁଟେ ଜିନିଷଟେ ଲୁକେଇଛ ବୋଇଲେ। ନିଜ ସ୍ୱାମୀ ସ୍ତ୍ରୀ ଘରେ ଥିଲେ କେ କାଁ ସ୍ତ୍ରୀକେ କେନ୍ କଥା ଲୁକାସି? କେବେ କେବେ ନାଇଁ ଲୁକାଲୁ। ଆଗ ଆଶ୍ଚର୍ଯ୍ୟ ହୋଇନା ଆମ୍ଭେ କହିନୁ ଗୋ, କେଉଁ କଥା ତୁମକୁ ଗୋ ଛନ୍ଦ କନୁ। ହଏ, ହଏ। ମୁଇଁ ଗୁଟେ ଆଶ୍ଚର୍ଯ୍ୟ ଲାଗିଗଲା, ମୋର୍ ନିଜର ସ୍ତ୍ରୀକେ ମୁଇଁ କେନ୍ କଥାଟା ଲୁକେଇଛେ ବୋଲି। ସତ୍ କଥା। ଆଗ ଆଶ୍ଚର୍ଯ୍ୟ ହୋଇନା ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ଆଗ ରାଇ କହିଲେ ହେ ଚୂଡ଼ା ପୀରତି, କେଉଁ ପ୍ରକାରେ ନ କହିଲ ଶ୍ରୀପତି ଯେ, ଆହା ମୁଁ କହିଲି ଶୁଣ ସଖୀ। ହଏ, ହଏ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟରେ ଗୋ ଚୂଡ଼ା ପ୍ରୀତି ନୁହେଁ। କେବେ କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟରେ ଗୋ କେବେ ଚୂଡ଼ା ପ୍ରୀତି ନୁହେଁ। କେବେ ନାଇଁ। ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନ୍ୟମାନେ ଚୂଡ଼ା ପ୍ରୀତି। ଦୂତିକା ଗୋ, ମୋର ସଜନୀ ଥାଏ ଅନ୍ୟମାନେ ଚୂଡ଼ା ପ୍ରୀତି। ଦୂତୀ ଗୋ, ରାଇ ବୋଇଲେ ପ୍ରଭୁ, ଯୁଗ ଯେ ଶେଷ ହେବାର ଉପରକେ ଗଲାନ, ଆର୍ ମତେ ଚୂଡ଼ା ପ୍ରୀତି କଥା ନି କହେଲ ବୋଇଲେ। ମତେ ତ ଆଶ୍ଚର୍ଯ୍ୟ ଲାଗିଗଲା, ଆରେ, ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ଚୂଡ଼ା ପ୍ରୀତି ନି ହୁଏ ଗୋ ରାଇ। ନାଇଁ ହୁଏ, ନାଇଁ ହୁଏ। ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ଚୂଡ଼ା ପ୍ରୀତି ନି ହୁଏ। ହଁ। ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ହଁ। ସେମାନେ ତ ବିବାହ ହେଲେ, ହଁ। ତାଙ୍କର ଖୁଲମ ଖୁଲା ପ୍ରୀତି। ହଏ, ହଏ। ହେଲେ ଚୂଡ଼ା ପ୍ରୀତି କେନ୍ଟା? କେନ୍ଟା ଗୋ ବା? ଆଜିକାଲି ଏନ୍ ଚଲୁଛେ ମଡେଲ ଦୁନିଆରେ। ହଏ, ହଏ। ହେଲୋ, ହେ ବାର୍ତ୍ତରାକେ ଯାଇକରି ହେଲୋ, ହେ କାନ୍ଥି ତଲେ ଯାଇକରି ହେଲୋ ଯେ ନି କରୁଥିସନ୍। ଓ, ଧରା ପଡଲା ଯେ ମେହେରା କେ ମେହେରା। ମେହେରାର କଥା କହୁଛଁ, ଅଣ୍ଟା ଘେସରି ଯିବା। ମାଗୋ, ମତେ ବଡ଼ା ଡର ଲାଗ୍ସି। ହେଥିର୍ ଫୋନ୍ ନି ଧର ତମେ। ହେଥି ଲାଗି ତ ମୁଇଁ କହେନି କେତେ ଦିନୁ, ଏତେ ତାଲୁ ତ ସଂସାରେ ମୋବାଇଲ ଧରଛେ, ମୁଇଁ ବି ଟଙ୍କା କମଉଛେ, ମତେ ମୋବାଇଲଟେ ଘିନି ଦିଅ ବନି ଯେ, ଏ ତୁଇ ମୋବାଇଲ ଧରବୁ, ତୁଇ ମୋବାଇଲ ଧରବୁ, ତୁଇ କାହାକେ ଫୋନ କରବୁ ବେଲେ ମତେ କେତେ କଥା କହେଲେ। ଏ, ହେଥିର୍ ତମେ ଫୋନ୍ ନି ଧରବାର୍। ମୁଇଁ କେନ୍ତାରେ ଦୂତୀ ଘରେ ଫୋନ୍ ନି ଧରବାର୍, ଏତେ ମୋର୍ କମାନି ବଲେ ସରିଗଲା କଥା ପରା ଗୋ, ମୁଇଁ କେତେ କେତେ ଗୁରୁ ପାର୍ଟି ଚଲେଇ ଦଉଛେ। ଯଦି ବି ମୋବାଇଲ ଧରବା ବଲେ ଆଗ ମନ୍ ନିକେ ଲଗାବା। ଏ, ତତେ। ଯେ ଦୂତୀ ଗୋ, ମୁଇଁ ରାଇକେ ବଇନି। ଲୋ ରାଇ, ହେଲେ ଯଦି ଚୂଡ଼ା ପ୍ରୀତି କଥା କହୁଛ କରବ ବୋଲିକରି, ପ୍ରଭୁ, ଯାହା ହେଲା ହେଲା, ଆମେ ତ ଯୁଗ ଯୁଗାନ୍ତରୁ ଜନ୍ମ ହିଁ ଆଉଛୁ, ଆମେ ଖୁଲମ ଖୁଲା ପ୍ରୀତି କରି କରି, ଇ ଚୂଡ଼ା ପ୍ରୀତି ଘା କରି ଦେଖତା କାଁ? ତମେ ଏଥିରେ ସହମତ କାଁ ପ୍ରଭୁ ବୋଇଲେ। ଦୂତୀ ଗୋ, ଯଦି ଗୁଟେ ଝିଅକେ ଗୁଟେ ପୁଅ ବିବାହ ହେଲା, ହଁ। ଯଦି ସେ ଝିଅର କଥା ପୁଅ ଯଦି ନାଇଁ ମାନଲା, ଯେ କୌଣସି ଜିନିଷ ବି ହଉ, ମତେ ଅମକା ଗୁଟେ ଆନି ଦିଅ ଗୋ, ମତେ ଢିମକା ଗୁଟେ ଆନି ଦିଅ ଗୋ, ଯଦି ବଏଲା, ହେତ୍କି ବି ଯଦି ସେ ପିଲାର ତାର ବଫୁ ନି ନ ଅଟାରେ, ହଏ, ହଏ। ତ ବିବାହ ହେବାର କିଛି ମୂଲ୍ୟ ନାଇଁ। ମୂଲ୍ୟ ନାଇଁ, ମୂଲ୍ୟ ନାଇଁ। ତ ରାଇ ଏତରକେ କହିଲେ, ପ୍ରଭୁ, ହଁ। ମତେ ଗୁଟେ କଥାଟେ ଦିଅ, ହଁ। କଥା ଦିଅ ଯେ ଯୁଗ ଯୁଗାନ୍ତରେ ତ ଆମେ ଖୁଲମ ଖୁଲା ପ୍ରୀତି କରି ଆଇଛୁ, ଚୁରା ପ୍ରୀତି କେଭେ କରବା, ମତେ ଜବାବ କର ବୋଇଲେ। ଏ ମା ଗୋ। ମୁଇଁ ବୋଇଲି ଲୋ ରାଇ, ହଁ। ସତ୍ୟ ସତ୍ୟ ତ୍ରିବାର ସତ୍ୟ କରୁଛେ। ହଁ। ହେଲେ ଚୁରା ପ୍ରୀତି ଇ ଯୁଗେ ନି ହୁଏ। କେନ୍ ଯୁଗେ ସେ? କେନ୍ ଯୁଗେ ହେବା? କେନ୍ ଯୁଗେ? ଆଗ ଶୁଆ ହୁତା ପରେ ତୁ ହେବୁ ରାଧା, ଆଗ ମୁଁ ହେବି ଗୋ ଆମେ ମାଇ ଭଣଜା। ଏ ମା ଗୋ। ଶୁଆ ହୁତା ପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ଆମେ ଗୋ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା, ଆରେ ଗୋପେ ସିନେ ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାନ। ଆରେ ଗୋପଲ ଲୋକେନ ଜାନୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ଓହୋ, ପତି ପତ୍ନୀ ବୋଲେ। ଚୁରା ପ୍ରୀତି କବା ଲାଗି ଖାଲି ମାନ୍ୟ ଚେଞ୍ଜ ହେଇଯାଇଛି। ବୋଲେ ଖଞ୍ଜା ଖୁପା ମାଇନ୍ ବଲବୁ ହେଟା। ଆଗ ମାଇ ବଏଲେ ତ ଚୁରା ପ୍ରୀତି କରି ପାରବୁ। ସତ୍ କଥା। ନାଇଁ କି ନି? ନେଲେ ତ ଦଦାର ଶାଲୀକେ ଶାଲୀ, ଦଦାର ଶାଲୀକେ ଇ ଲୋକ ଶାଲୀ ବଏଲେ ବି ହେବା, ସାଙ୍ଗ ବଏଲେ ବି ହେବା, ଖୁଲମ ଖୁଲା ପ୍ରୀତି ଚଲବା। ସତ୍ କଥା। ହଁ, କବା। ଦୂତୀ ଗୋ, ଛିରେ ଦେଖ ତ, ତାର ମାଇକେ ଲୋକ ହେ ପିଲା କେନ୍ତା କରୁଛେ ଯେ ବୋଲୁଛନ୍। ଲୋକ ଖରାପ ଭାବୁଥିବେ ଯେନ୍ତା ସେନ୍ତା। ତ ଲୁକେ ନାଇଁ ଜାନବେ ରାଧା କୃଷ୍ଣ ମାଇ ଭଞ୍ଜା। ହଁ। ଚୁରା ପ୍ରୀତି କବାର୍ ଲାଗି। ହଏ, ହଏ। ଆମେ ହଉଛୁ ସ୍ତ୍ରୀ ପୁରୁଷ। ଓ, ସ୍ୱାମୀ ସ୍ତ୍ରୀ। ହଁ। ମାଝି ମୁନସ, ମୁନସ ମାଝି, ହଁ। ଘଇତା ମାଇପୁ। ହଁ। ଦୂତୀ ଗୋ। ଆଗ ଏଇ ଗୋପେ ସିନେ ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାନ। ହଏ, ହଏ। ଆଗ ବିଧାତା ଲେଖନ କେ କରିବ ଆନ? ସତ୍ କଥା। ଆଗ ବିଧାତା ଲେଖନରେ କେ କରିବ ଆନ? ହଏ, ହଏ। ଲେଖେ ଅଥମ ବିପିନ ପ୍ରାଣ ଧନରେ ରାଧା ଠାରେ ମନ ମନ ଗୋ। ଏ ଘାଏ ମୋର କନକ ଜବା। ହେନ୍ତା ନି କବୁ ଗୋ, ଛେଲ ପେଠି ମେ ତାନ ହେନ୍ତା କରସୁ ଯେ। ମୋର ବୟସିରାଟା ଗୋ। ହେଟା ହୁଙ୍କା ଦେନି ଯ ବଏଲ ଯେ। ଏ ଘାଏ ମୋର କନକ ଜବା। ଏ ମା ଗୋ। ଇ ମୋର ମନ ନାଇଁ କର ଗିଲା ରେ ଘାଏ। ଗିଲା ବୋଲେ କାଣା ଗୋ ବା? ମୋର ମନକେ ଦୁଃଖ ନି କର ବୋଲଛେ। ତୁଇ କେତେ ଭାଷା ଶିଖିଛୁ? ଆଗ ମନ ରାଇଜେ ରାନୀ କରି ତାକେ, ମନ ରାଇଜେ ରାନୀ କରି ତାକେ, ମନ ରାଇଜେ ରାନୀ କରି ତାକେ। ଏ କରିଅଛେ ଗଲାର ମାଲାରେ ଘାଏ। ହଏ ଗୋ ଥରେ ଯୋ ମୋର କନକ ଜବା। ମୋର ମନ ନାଇଁ କର ଗିଲାରେ ଘାଏ। ହଇ କି ସଜନୀ। କି କଳା କାନ। ଆଗରେ ରେ ଝୁମ ଝୁମ ପୈରି ପାୟଲ ଆଖିର କୟଲ ଛଟା, ଚିମରା ଦିଏ ଡଉଲୁ ଡାଉଲୁ ପଦ ଲଗେ ଛେଉରତା। ରେ ଝୁମ ଝୁମ ପୈରି ପାୟଲ ଆଖିର କୟଲ ଛଟା, ଚିମରା ଦିଏ ଡଉଲୁ ଡାଉଲୁ ପଦ ଲଗେ ଛେଉରତା ଗୋ, ପଦ ଲଗେ ଛେଉରତା। ଏ ଟିକେ ସ୍ୱର କହେ ଯା ଝାଏ କରି, ଟିକେ ସ୍ୱର କହେ ଯା ଝାଏ କରି ଗୋ, ଟିକେ ସ୍ୱର କହେ ଯା ଝାଏ କରି। ଏ ନେଇ ଗଲେ ଜୀବନ ଗଲା ଗୋ ଘାଏ। ତୋର ଆତ୍ମାକେ ତୁଇ ହେତେ ମୂର୍ଚ୍ଛି ଦେଲୁ ନ। ତୁଇ ମରି ମୁରା ଗଲେ ତୋର ଲାଗି ତୁଇ ଦି ପଇସା କମଉଛୁ ଗୋ ବା, ସଂସାର କେତେ। ସତରେ କରୋଡ଼ କାରେ ବୋଲୁଥିଲି ମୁଇଁ। ଆଁ? ଦୂତୀ ଗୋ। ଏ ମାସେ ରସିକେ ଧରିଛେ, ଲାଇନ ତାର ଧରିଛେ ବୋଲଛେ ଦେଖ ତ। ନାଇଁ, ହେନ୍ତା କରି ମରି ଯିମି ମୁଇଁ ବୋଲଛେ। ହଁ, ହେନ୍ତା କରି ମରମି ବୋଲଛୁ। ହଁ। ଏ ବା, ନାଇଁ, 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 ଯଦି ବି ରାଧାକେ ନାଇଁ ଆନବେ, ମୁଇଁ ପଛେ ତମର ଠାନେ ରହେମି। ହଁ ଗୋ। ବେକାର କଥା କହୁଛ, 80 ବରଷ ହେଲା ଗୋ, ତମକୁ ଭତ୍ତା ପାଇଲ ପରେ ତମେ। ଭତ୍ତା ପାଇଲେ କାଁ ହେଲା, ଥିର୍ ଟିକେ ନାଇଁ ଉହ୍ଲେଇ ପାରେ? ଥିର୍ ଉହ୍ଲାବାଟା ଉହ୍ଲାସ, ଭାତ ଉହ୍ଲାସ ଯେ ପେଚ କରୁଥୁସି, ଥିର୍ କେତେବେଲେ ଛାଡ଼େ। ମତେ ବେଲେ କାଁ ହେଲା ଯେ କରସି। ଆର୍ ରାଧାକେ ବେଲେ ଆମା, ମାମା, ମାମା, ମାମା। ଟିକେ ଝାରି ହେସି। ଦୂତୀ ଗୋ। ଆଗୋ ମୋର ଧନ। ଆରେ ଟିକେ ସ୍ୱର କହେ ଯା ଝାଏ କରି, ଟିକେ ସ୍ୱର କହେ ଯା ଝାଏ କରି। ଆଗୋ ଟିକେ ସ୍ୱର କହେ ଯା ଝାଏ କରି। ଏନେ ଗଲେ ଜୀବନ ଗଲା ଗୋ ଖାୟା ଯୋ। ଚାଲେ ଯିବ, ଚାଲେ ଯିବ। ଏଇ ଗଲେ ଜୀବନ ଗଲା ରେ ଖାୟା ଯୋ। ଗୋ ଥରେ ଯୋ। ମୋର କନକ ଚମ୍ପା। ହଏ କି ସଜନୀ? ହଏ କି କଳାକାହ୍ନୁ ବାପ ଧନ? ମୋର ହାଲତ କେ ଦେଖ। ହାଲତ କେ ଦେଖୁଛେଁ କାଣା, ତୁଇ ତ ଭଟକା ହେଇଗଲୁ ନ, ମୁଇଁ ନି ଦେଖବାର୍ ବାଲ। କାଁ କବ ଗୋ? ସବୁ ଆଡ଼ୁ ମୋର ଆଁଖ୍ ଆଡ଼ୁ ବି ଲୁହ ବାହାରୁଛେ, ନାକ୍ ଆଡ଼ୁ ବି ଲୁହ ବାହାରୁଛେ, ମୁଣ୍ଡ ଆଡ଼ୁ ବି ବାହାରୁଛେ। ଆରେ, ଏ ଆଗା ଯିବାଟା ଯିମି, କିଛି କଥା ନାଇଁ। ଆ ଦେଖ ତ, ସେ ରାଧା ଠାନେ କାଁ କାଁ ମାଇନ୍ ହେଇଥିଲ, ସେ କଥା ଛାଡ଼। ଏଦେ ପହେଲା ଯଦି ରାଧାର ଘରକେ ଯିମି ବଏଲେ, ତାର ସ୍ୱାମୀ ଥିବା, ତାର ଘରଟା ଥିବା, ତାର ଘର ସଂସାର ବୋଲି କଥାଟେ ଥିବା, ମୁଇଁ କାଁ ବୋଲି କହେମି ଗୋ ମା, ଇ ମା ବୋଲସି। ମାମୁଁ, ମାମୁଁ, ମତେ ଚିଠି ଗୁଟେ ଲେଖିକରି ଦେଇ ପାରବ? ଇ ଚିଠିଟେ ଦେଲେ ତମେ ମୋର ମାଇକେ ନେଇକରି ଗଲେ ଗଲେ ଦେଇଦେବ? ଧରେଇ ଦେମି, ଧରା ନାଇଁ ପଡ଼େ। ଚିଠି ଦେବାରଟା ଦେତି। ହଁ। ତମେ ସେଥର ଚିଠି ନେଇକରି ପକେଇଦେଲ ଯେ ଗୋପପୁର ସାରା ଛିରେ ତାର ମାଇ ଲାଗି କାଣା ଲେଖିଛେ ବୋଇଲେ। ହଁ। ଇଥର ପକା ପକି ନି କରବ। ନାଇଁ ପକା, ହେଥର ଛୁଆ ଧରିକରି ଯାଇଥିନି, ଛୁଆ ମାନେ ତ ବଡ଼ ବଡ଼ ହେଲେନ, ଆଜି ଅଚିନ୍ତା ଏକଲା ଯିମି। ଏକଲା ଯିବ? ଖାଲି ମାଜବା ଲାଗେ ମାଜ ଦୁଇ ପଟ ଧରମି ଆର୍ ଯିମି, ଦେଖବ କେନ୍ତା ଗହ ଗହ ହେବା ଯେ। ମାଜବା ଲାଗେ ମୁଇଁ ସେଟିଂ କରି ସାରିନ ବେଲାରୁ। ହଁ, ଧର ଏ ଦିନ। ଇଏ ମା ଗୋ। ମେଲା କାଗଜ ଗୁଟେ କେ ଧରେଇ ଦେଇଛେ, ଦେଖ ଗୋ। ମେଲା ହେଇଛେ। କାଇଛି, କାଣା ଲେଖା ହେଇଛେ ଗୋ, ଇଟା କାଁ ବୋଲି ଜାନବା ସେ ଭିତରେ? ଆଗୋ, ସେଥର ପକେଇଦେଲା, ଏ ମୋର ଜୀବନେ ଦାଗଟେ ଅଛେ ତା। ଅଛେ, ଅଛେ, ଅଛେ। ହେତୁ ଲାଗି ଇଥର ମୁଇଁ ମାୟା ବିଦ୍ୟାରେ ଲେଖିଛେ। ଇଟା ମେଲା ଦିଶଛେ, ପକେଇଦେଲେ ବି ମେଲା କାଗଜ ବୋଲବେ। ହଁ, କିଏ ବେଟା? ହେଲେ ମୋର ମାଇ ଯଦି ଦେଖିବେ ବୋଇଲେ ଲେଖା ହେଇଛେ ଭିତରେ ଦେଖ। ଓ, ତମେ ନି ଦେଖାବ। ହେଲେ ଝିଲମିଲଉଛେ ବଲ ତ। ଆରେ ଇ ପଟେ ଇଟା ସେ କାଣା ଲେଖିରୁ, ଅଢ଼େଇ ଅକ୍ଷର, ଅଢ଼େଇ ଅକ୍ଷର ବଲସି, ଦୁଇ ଅକ୍ଷର। ଇଟା ତ ଗୋ। ହଏ। ଇଟା ଖାଇ କରି ଉଠଲେ ବିଲକୁଲ ଭୋଗ ନି ଲାଗବା। ହେ। ଆର୍ ଶୁଇ କରି ଉଠଲେ ବିଲକୁଲ ଝୁମରା ନି ଲାଗବା। ଏ ରସ ଢାଲି ଦେ। ତୋର ଆଖିରେ କା ଝୁମରା ଭଳିଆ ଜିନିଷ ଅଛେ କାଁ ଗୋ ତାର ଆଖିରେ? ଇ ତ ହାଇ ପଇସା, ହାଇ ପଇସା, ହାଇ ପଇସା ହେଇ ତୋର ଜୀବନ ଯିବା। ହେଁ? ଏତେ ଏତେ ଧନ ସମ୍ପତ୍ତି କଲାନ ଗୋ ମାଷ୍ଟ୍ର। ଏତେ ଏତେ ତାର ବୁଆ ବା ଜମି ବାଡ଼ି ଘିନି ଦେଲେ ନ। ବଲାଙ୍ଗୀରେ ପାଞ୍ଚ ବଖରା, ଛଅ ବଖରା ଘର ବନେଇକିରି ଭଡ଼ା ଲଗେଇଛେ। ତିନଟା ଡଣ୍ଡ ପାଟିରା ତିନଟା ଗାଡ଼ି ଲଗେଇଛେ। ରାତି ସାରା ଡଣ୍ଡ ନାଚୁଛେ। ତୋର ଆଖିରେ କା ଝୁମରା ଅଛେ? ନାଇଁ, ନାଇଁ, ଅଛେ କାଁ କହ? ଯେ ଶୁଣ ତ। ଛବିଳ ମଧୁ ବର୍ଣ୍ଣବୋଧର କବି ଏକ ପ୍ରମାଣ ଦେଲେ। କାଁ ବୋଲି? କର୍ତ୍ତବ୍ୟ ପାଳନ ଯଶ ଧନ ଲଭେ ଦୁନିଆରେ କର୍ମବୀର। ହଁ। ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ବୋଇଲେ? ମୋର ଭାଗ୍ୟ ଅଛେ ବୋଲବାର ତୁମ ପରି ଘରେ ବଇଥିବ ଯେ, ତୁମର ଭାଗ୍ୟ ତୁମକୁ ନାଇଁ ଦେବା କାଏଁ? ଏ, ନାଇଁ, ନାଇଁ ଦିଏ ଯେ କିଏ ରେ ବେଲା, ତୁଇ ଦିନ ଡ୍ୟୁଟି କରତୁ, ରାତିରେ ଘରେ ଶୁଇତୁ। ଏ ପିଲା ଦିନ ଡ୍ୟୁଟି କରେ କରୁଛନ୍ ଆମକୁ। କେନ୍ତା ରେ କରୁ ଦିନ ଡ୍ୟୁଟି? ଆମେ ହଉଛୁ ଚନ୍ଦ୍ରବଂଶିଆ। ଆମେ ସୂର୍ଯ୍ୟବଂଶିଆ ଯଦି ହେଇଥିତୁ ବୋଇଲେ ଦିନ ଡ୍ୟୁଟି କରୁଥିତୁ। ଆମେ ଚନ୍ଦ୍ରବଂଶୀ, ଆମର ଦିହ ଖରା ତେଜ ନି ପକେଇ ଦଉ। ହଁ, ହଁ, ଠିକ ଅଛି। ଆର ବେଲବୁଡାର 6ରୁ ସକାଲର 6 ବଲ, ହେ ଗୁଟେ କଣ୍ଟି କାମ କରୁଥିମୁ। ଯେ କପା ମିଲା କାମ କରସି ନେ କା, ସେ ରାତି ଡ୍ୟୁଟି କେ ପଡ଼ା ତା କହ କି କରସି। ଆମେ ନାଇଟ୍ ବାଲେ କି? ତମେ କପା ମିଲ୍ ବାଲା ବଲବ? ହୟ, ହୟ। ଆଗୋ, ଯିବାରଟା ଯିମି, କିଛି କଥା ନାଇଁ। ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଇ ଗୁଟେ କଥା କହିଥିଲେ ଗୋ ମୋର ପୁଟକି, ତୁଇ କେତେ ଦୂର ଯାଇ ସାରତୁ ନ ଜାନଛୁ? ହଁ। ଗୁଟେ କାମ କର, ମୁଇଁ ଯେନ୍ତା ଚିଠିଟେ ଦେନି ତମକୁ, ତମେ ବି ହେନ୍ତା ଲେଖିକରି ଦିଅ, ମୋର ସୋର ନି ରହେ। ହଁ, ହଁ, ମୁଇଁ ହେଦେ କେନ୍ ଆଡ଼େ ଯିମି ଯେ ମୋର ମାଇଣ୍ଡ ଠିକ୍ ନାଇଁ ନ। କିଏ ହେଲେ ବିହା ହେଲାନ ବୋଲବେ କାଁ ଦେଖ। ନାଇଁ, ନାଇଁ, ହେନ୍ତି ବାପା ହେଇ ଦେଇଛନ୍ ଖାଲି। ଆତେ ଧର, ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ହେଲା? ଆର୍ କାଣା ଡୁଙ୍ଗୁଛ? ହଦରୁଛ କାଣା? ଇ କୋଣାର୍କର ଦର୍ଶନ ବି ଆନିଦେମୁ। ସବୁ, ସବୁ ଆନିଦେବ ହେଟା। ହଁ, ହଁ। 50 ଗ୍ରାମ। ହଏ। ହଏ। 50 ଗ୍ରାମ ତ ବହୁତ ଦିନ ପଲେଇ ଯିବା। ଠିକ୍ ଅଛେ, ତାହେଲେ ତୁମେ ଯାଅ, ଆମେ ଯାଉଛୁଁ। ଆରୁ ଶୁନ ତ। ଆଁ? ମୁଇଁ କେନକେ ଯିମି, ତମେ କେନକେ ଆଏବ? ଘରେ ଥିବୁ, ଘରକେ ନେଇ ଦେମି। ଘରକେ ମତେ ଭେଟୁଛନ୍, ମୁଇଁ ତ ଇହାଦେ ଗା ଚରେଇ ଯିମି। ମା, ତୁଇ ଗା ଚରଉଛୁ ତାର୍? ହଁ ଗୋ। ମା, ପରମୁରୁ ଆଜିକାଲି ଦୁନିଆରେ ଗା ଚରଉଛେ। ଆମର ଗା ଗୋ। ଓ, ତମରଟା। 1100 ପଟଉଛନ୍। ମା ଗୋ, ଗା ରଖିଛେ। ହଁ। ହେତି ଲାଗି ଧୁମା ଖୁମା ହେଇଛୁ ଆଉ। ଦହି ଗା ଚରେ ଚରେ ଆର୍ କାଣା ଗୋ ରହେମି ମୁଇଁ? ଯେ କେନେ ଥିବୁ ତୁଇ କହ, ସତ୍ କହ। ମୁଇଁ କେନେ ଥିମି? ହଏ, ହଏ। ଏ ତୁମେ ନାଇଁ କଲେ ନାଇଁ ଚଲେ। ମୁଇଁ ତ ଯାଉଥିନି କଲେ କଲେ। ଏ ତୁମେ ନାଇଁ କଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୂଲକେ ଢୁଣେଇ ହେଇଯିମି ବୁଢ଼ା ବୁଢ଼ୀ। ଆରେ ହେ ଯମୁନା କୂଲେ ଯଦି ଭେଟ ନି ପାଏବ, ମୁଇଁ ତ ବସିଥିମି କଦମ ତଲେ। ଏ ମା ଗୋ। ହେ କଦମ ତଲେ ବି ଯଦି ମତେ ବାଇ ଚାନ୍ସ ନି ଭେଟବ, ହଏ, ହଏ। କଦମ ଗଛ ଟିପିକେ ନିହା କବ ଚଢ଼ି ଯାଇଥିସି ଆର୍ ତୁମ କରି ବଇଥିସି। କାଇଛେ ସେ ଅଛେ? ଇଟା କଦମ ଗଛ କେ? ଟିପିକେ ଦେଖବୁ, ଟିପିକେ। ବିପି କେ ଚଢ଼ି ଯାଉଛୁ। ହଏ ଗୋ ଗା, କେନ୍ କେନ୍ ଆଡ଼େ ଗଲେ ଜଙ୍ଗଲ ଭିତରେ ଦେଖା ପାଇମି କି, ହେଥିରୁ ଚଢ଼ି ଆସି ଉପରକେ ଦେଖସି। ଏ ତୁମେ ନାଇଁ କହେଲେ ନାଇଁ ଚଲେ, ତୁମେ ନାଇଁ କହେଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ, ଦୁତି ଗୋ ମୋର୍ ମାଇକି ଆର୍ ଗଲାରେ ଗେଲେ, ମୋର୍ ସୁନାରେ ମୋର୍ ଗେଲେ ଗୋ, ମୁଇଁ ତ ବସିଥିମି ଯମୁନା କୂଲେ। ଏ ଦେଖ ଲାଗୋ, ଇମା। କାଁ ବୋଲୁଛୁ? କାଁ ପର୍ସନାଲ ମ୍ୟାଟର ପବ୍ଲିକରେ ଡରିକିରି ନାଇଁ କହେଲୁ? ନାଇଁ ଠକା ଗୋ ବୁଆ। ଦେଖ ଆରେ ଗୋନୁ କେତେ। ହେ, ସେ ମୁଇଁ ଆଣ୍ଡେ ହୁଇତା ବୋଲୁଛା କନୁ ନା। ହେନ୍ତା ତ। ସେ ଭୁକା ସୁଧା ସିନା ବି ତା। ତୋର ମା ଉଇଲ୍ ଉଲା ଖାଇଥିଲା ନା ବୋଲ? ନାଇଁ, ନାଇଁ, ଲେସୁନ ଖାଇଥିଲା। କାଁ ବୋଲୁଛୁ ଫେର୍? ଇଧର ପିଲାକେ 11ଟା ସିଲାଇନ୍ ଲାଗିଥିଲା। ହଁ, 27ଟା ସିଲାଇନ୍ ଲାଗିଥିଲା, 10ର ବଦଲା ପଇସା ଲୁଗା ଖାଲି ଡୁଣ ନାଚିଛେ ବୋଲମି, ହେଲା? ହଁ ଗୋ, କେନ୍ତା ହାସି ସାଇଡ୍ ଦେବୋ। ଫେର୍ କାଁ ବୋଲୁଛୁ? ଆଗରୁ ନାଚେ, ବୁଢ଼ା ତ ଦେଖା। କାଁ ବୋଲୁଛୁ କହ? ନାଇଁ ଠକା ବାବୁଆ। ଦୁଃଖର କଥା ନାଇଁ କହବ ସିନା। ଫେର୍ କାଣା ଦୁଃଖ ଲାଗୋ? କେ ମାଗୋ ମାରିଦେଲା ଗୋ ମତେ? ତୋର ସରିଲା ପଲେଇ କରୁଛେ। ଦେଖ ତ, ଏତେ ଏତେ ବରଷ ମୁଇଁ ଖଟନି ନ। ହଁ? ମୋର୍ ଘରଟାକେ ମୁଇଁ କେଭେ ତେଲ୍ ହାତେ ନାଇଁ ଦେବାର୍। ହେ ଯେ ମୋର୍ ଗୁଡ଼ ହାତ ଘା ରଗଡ଼ି ଦେବୁ ଆବୋଛେ। ମତେ କେଭେ ନାଇଁ ଦେବାର୍ ଇଏ। ଓଏ, ତୁଇ ମୋର୍ ଘରଟା କା? ଆର୍ କାଣା ସେ? ହାଁ? ଓଏ ଗା, ତୁଇ କାଁ ଗୋ? ମୁଇଁ ଯେ ଦେଇଥିଲି ନ ଟାମଡ଼ି। ଯେ ମାମୁଁ, ଆ, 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 ଯିମା। ତୁଇ ପାଖେ ବେଲେ ପାଖେ ଦନ୍ତେଇ ଦେସୁ। ବୋଇଲେ? ଯେ କାଁ ବଏଲା ହେ ପିଲା ହେଟା? ତତେ? ହଏ। ତତେ ତୋର ମୋର୍ ଦୁଃଖର କଥା କହେବୁ ବଏଲା। ଓ, ଦୁଃଖର ବିଷୟ? ହଏ। ଯେ ହେନ୍ତା ହେଲେ ମୋର୍ ସାଙ୍ଗେ ଚାଲ୍ ଯିମା ମୋର୍ ମକର ଘରକେ। ଆ ଦେଖ ତ, ମୋର୍ ସାଙ୍ଗେ ଗଲୁ ବଏଲେ ତତେ କଙ୍କରୋ ଗୁଡ଼ା ଦୁମ।